ସବୁ ଆମର ଉପରେ ପ୍ରକାଶ କର ପ୍ରଭୁ, ଯୀଶୁଙ୍କ ନାମରେ। ପିତା, ଆଜି ଆମେ ପ୍ରାର୍ଥନା କରୁଅଛୁ ପ୍ରଭୁ, ଆଜି ଏହି ସ୍ଥାନରେ ଉପସ୍ଥିତ ଥିବା ପ୍ରତ୍ୟେକଙ୍କୁ ତୁମର ଚରଣ ତଳେ ସମର୍ପିତ କରୁଅଛୁ। ପ୍ରତ୍ୟେକଙ୍କୁ ତୁମରି ବାକ୍ୟ ଦ୍ୱାରା ତୁମେ ଆବୋରି ରଖ ପ୍ରଭୁ। ତୁମର ଉପସ୍ଥିତି ଦ୍ୱାରା ପ୍ରଭୁ ତୁମେ ଆବୋରି ରଖ ପ୍ରଭୁ। ଆଜି ତୁମରି ବାକ୍ୟ ସେମାନଙ୍କୁ ଧୌତ କରୁ। ଆଜି ସେ ପ୍ରତ୍ୟେକଙ୍କର ଜୀବନରେ ଥିବା ସମସ୍ତ ପ୍ରକାର ଶୈତାନିକ ବନ୍ଧନକୁ ଯୀଶୁଙ୍କ ନାମରେ ମୁକ୍ତ ହେବା ପାଇଁ ଘୋଷଣା କରୁଅଛୁ ପ୍ରଭୁ। ପବିତ୍ର ଆତ୍ମା, ଆଜି ପ୍ରଭୁ ତୁମରି ଅନୁଗ୍ରହ, ତୁମରି ଶକ୍ତି, ତୁମରି ସାମର୍ଥ୍ୟରେ ପରିପୂର୍ଣ୍ଣ କର ପ୍ରଭୁ। ତୁମରି ନାମ ମହିମାନ୍ୱିତ ହଉ, ସେହି ରୂପେ ତୁମେ କଥା କୁହ ପ୍ରଭୁ। ଆଜି ତୁମ ଲୋକମାନଙ୍କୁ ତୁମେ ଶୁଣିବାର ଶକ୍ତି ଦିଅ ପ୍ରଭୁ, ଯେପରି କୌଣସି ପ୍ରକାର ବାଧା, ବିଘ୍ନ, ସମସ୍ୟା, ଅସୁବିଧା ନ ହଉ, ସେହି ରୂପେ ତୁମେ କାର୍ଯ୍ୟ କର। ସକଲ ବିଷୟକୁ ତୁମର ଚରଣ ତଳେ ସମର୍ପିତ କରି ପ୍ରାର୍ଥନା ମଧୁମୟ ଯୀଶୁଙ୍କ ନାମରେ ମାଗୁଅଛୁ। ସ୍ୱର୍ଗଦୂତମାନେ କୁହନ୍ତୁ, ହାଲେଲୁୟା, ହାଲେଲୁୟା। ସମସ୍ତେ ନିଜ ନିଜ ଜାଗାରେ ବସିଯାଅ। କିଏ କାହାକେ ଡିଷ୍ଟର୍ବ ନାଇଁ କର, ଏନ୍ତା ଗେଞ୍ଜି ହେଇକରି କାଏଁ ବସୁଛ? ଫ୍ରି ହେଇକରି ବସ, କଥା ନାଇଁ ଲାଗ। ହାଲେଲୁୟା, ହାଲେଲୁୟା। ଆଜ୍ ଯଦି ତୁମେ ପ୍ରକୃତରେ ବନ୍ଧନରେ ଅଛ, ଆଜ୍ ଯଦି ତୁମେ ପ୍ରକୃତରେ ମୁକ୍ତ ହେବାର ଲାଗି ଇଚ୍ଛା କରୁଅଛ, ତ ଆଜି ପରମେଶ୍ୱରଙ୍କର ରବକେ ଶୁଣ। କାରଣ ପରମେଶ୍ୱରଙ୍କର ରବରେ ଲେଖା ହେଇଛେ, ବାକ୍ୟରେ ଲେଖା ହେଇଛେ, ମୁଇଁ ବାକ୍ୟ ପଠାଇ ସେମାନଙ୍କୁ ସୁସ୍ଥ କରମି। ଆଜ୍ ମନୁଷ୍ୟ ଡକ୍ଟର ପାଖକେ ଯାଏସି ବେଲେ ମେଡିସିନ ଦେସି, ବୈଦ୍ୟ ପାଖକେ ଯାଏସି ବେଲେ ଚେରିମୂଲି ଦେସି, ଲେକିନ ପରମେଶ୍ୱରଙ୍କର ପାଖକେ ଆଏସ ବେଲେ ସେ ତୁମକୁ ବାକ୍ୟ ଦେସି। କାରଣ ସେ କହିଛନ୍, ମୋର ବାକ୍ୟ ତୁମମାନଙ୍କୁ କାଣା କରବା? ସୁସ୍ଥ କରବା। ମୋର ବାକ୍ୟ ଶୁଣି ଶୁଣି ତୁମେମାନେ କାଣା ହେବ? ସୁସ୍ଥ ହେବ। ହାଲେଲୁୟା। ଆଜ୍ ଯଦି ତୁମେ ପ୍ରକୃତରେ ଯେନ୍ସି ବି ବନ୍ଧନରେ ଅଛ, ଯେନ୍ସି ବି ପରିସ୍ଥିତିରେ ଅଛ, ଯେନ୍ସି ବି ସମସ୍ୟାରେ ଅଛ, ତୁମେ ଇଟା ନା ଭାବ ଯେ ମୋର ପାଖେ କିଏ ଅଛେ। ତୁମେ ଇଟା ଭାବ ଯେ ଆଜ୍ ପରମେଶ୍ୱର ମୋର ଲାଗି କାଣା କହୁଛନ୍। ଆଜିର ବାକ୍ୟ ପ୍ରଭୁ ମତେ କହିବେ। ଆଜିର ବାକ୍ୟକେ ମୁଇଁ ଶୁନମି, ଆଜିର ବାକ୍ୟରେ ମୁଇଁ ଚାଲମି। ହାଲେଲୁୟା। ଜୋର ସେ କହିବା ହାଲେଲୁୟା, ହାଲେଲୁୟା। ଆଉ ମୁଇଁ ପ୍ରଭୁକୁ ଧନ୍ୟବାଦ ଦେସି। କିଏ ଉଠା ବସା ନାଇଁ କରବ ଟିକେ। ଯେ ବାହାରେ ଅଛ ବୋଇଲେ ବାହାରେ ଆସବ, ସେ ଘରର କି ପରର, ମତେ ଭଲ ନାଇଁ ଲାଗେ। ଉଇଁଆ ଲୋକକୁ ଡିଷ୍ଟର୍ବ ନାଇଁ କରବ। ବାର ବାର କିଏ ଉଠବ ନାଇଁ। ଯଦି ଯାହାର ମନ ନାଇଁ, ସେ ଇଠାନେ ନାଇଁ ବସଲେ ପରେ ପ୍ରେଜ ଦ ଲର୍ଡ। ଆଉ ଉଇଁଆ ଲୋକକେ ଡିଷ୍ଟର୍ବ ନାଇଁ କର। ମୁଇଁ ବାର ବାର କହେସି, ହୋଇପାରେ ତୁମେ ଖୁସିରେ ଅଛ, ତୁମେ ଶାନ୍ତିରେ ଅଛ, ଦୁଃଖ କାଣା ତୁମେ ନୁହେଁ ଜାନବାରଟା। ଲେକିନ ତୁମର ପାଖେ ଯେନ୍ ମାନେ ଆସିଛନ୍ ଦୂରୁ, ସେମାନଙ୍କୁ ପଚର ଦୁଃଖ କାଣା। ସେମାନଙ୍କର ଆଖିରୁ ଲୁହ ବି ନୁହେଁ ସରବାରଟା। ସେମାନେ ଗୁଟେ ଚିନ୍ତା କରସନ୍ ଯେ ନା ଆଉ କେତେ ଦିନ ଇ କାନ୍ଦି କାନ୍ଦମୁ, ଆଉ କେତେ ଦିନ ଇ ଦୁଃଖର ରାସ୍ତାରେ ଚାଲମୁ, ଆଉ କେତେ ଦିନ ଇ ସମସ୍ୟାର ବୋଝକେ ବୋହିଥିମୁ। ଏଥିର୍ ଲାଗି ତୁମର ଗଲତି ଦୁସରା ଲୋକର ପରେଶାନୀ ନାଇଁ ହେବାର କଥା। ଲାଷ୍ଟକେ ମୁଇଁ ଇ ଜାଗାରେ ନାଚବାର ବି ଟାଇମ ଦେସି। ହାଲେଲୁୟା, ହାଲେଲୁୟା। ହାଲେଲୁୟା। ଯଦି ସଚିତ ହୃଦୟରୁ ଯଦି ତୁମେ ନାଇଁ ଶୁନବ ବୋଇଲେ ତୁମେ କେବେ ବି ପରମେଶ୍ୱରଙ୍କର ରବକେ ବୁଝି ନାଇଁ ପାରବ। ହାଲେଲୁୟା। ଆଉ ମୁଇଁ ପ୍ରଭୁଙ୍କୁ ଧନ୍ୟବାଦ ଦେସି, ତାଙ୍କର ଇ ତାରାଗଣର ସଂଖ୍ୟା ଲୋକମାନଙ୍କର ମଧ୍ୟରୁ ସେ ମୋର ଅଯୋଗ୍ୟକୁ ବାଛିଲେ, ଆଉ ତାଙ୍କର ବାକ୍ୟକେ ମୋର୍ ମୁଖ ଦେଇ କଥା କହିଲେ, ଧନ୍ୟବାଦ ଦଉଛେ। ଆଜି ପ୍ରଭୁ ସେ ବାକ୍ୟ ଦ୍ୱାରା ପ୍ରତ୍ୟେକଙ୍କୁ ମୁକ୍ତ କରୁ, ଯୀଶୁଙ୍କ ନାମରେ। ଆମେନ୍। ବାହାର କର, ଗୁଟେ ପଦ ଦେଖମା। ଲୂକ ଲିଖିତ ସୁସମାଚାର 11:9 ଟିକେ। କିଏ ଯଦି ପାଇଲ ବୋଇଲେ ପଢ ଟିକେ। ସମସ୍ତେ ଧ୍ୟାନ ସେ ଶୁଣ। ମୁଁ ମଧ୍ୟ ତୁମମାନଙ୍କୁ କହୁଅଛି। ମୁଁ ମଧ୍ୟ ତୁମମାନଙ୍କୁ କହୁଅଛି। ଇଟା କେନ୍ସି ମୁନୁଷ ନାଇଁ କହି ଯେନ୍ ଝୁଠ ହେବା, ଇଟା କେନ୍ସି ଡକ୍ଟର ନାଇଁ କହି ଯେନ୍ ଗଲତି ହେଇଯିବା, ଇଟା କେନ୍ସି ମାଷ୍ଟର ନାଇଁ କହି ଯେନ୍ ଭୁଲି ଯିବା। ଇଟା କିଏ କହିଛେ? ପ୍ରଭୁ ଯୀଶୁ। ପ୍ରଭୁ ଯୀଶୁ ସ୍ୱୟଂ କହିଛନ୍। ଯେ କି ମୋର୍ ମୁଖର ବାକ୍ୟ ରିଟର୍ନ ମୋର୍ ପାଖକେ ନାଇଁ ଆସେ ବୋଲସନ୍। ହାଲେଲୁୟା। ଆଉ ପରମେଶ୍ୱର କାଣା କହୁଛନ୍ ଆଜି? ମାଗ, ସେଥିରେ ତୁମମାନଙ୍କୁ ଦିଆଯିବ। ଆମେନ୍। ହାଲେଲୁୟା। ଏଥର ସବ୍ ବନ୍ଦ କରିଦିଅ ଆଉ ଶୁଣ। ପରମେଶ୍ୱରଙ୍କର ବାକ୍ୟରେ କାଣା ଲେଖା ହେଇଛେ? ମାଗ, ତହିଁରେ ତୁମମାନଙ୍କୁ। ହାଲେଲୁୟା। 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 ଆଜ୍ ପରମେଶ୍ୱରକେ ଧନ୍ୟବାଦ ଦିଅ, ଯେନ୍ ଆଜିର ବାକ୍ୟ ତୁମର ଜୀବନରେ ସଫଳ ହେବା। ଆଜ୍ ତୁମେ ଯେନ୍ଟା ଚାହୁଁଛ ସେଟା ମାଗବ, ସେଟା ପାଇବ। ହାଲେଲୁୟା। ଆଜ୍ ପ୍ରଭୁ ତୁମକୁ ଗୁଟେ ସୁଯୋଗ ଦେଇଛନ୍। ଆଜ୍ ତୁମେ କାଣା ଚାହୁଁଛ, ଯେନ୍ ଆଜ୍ ପ୍ରଭୁ ସେଟା ଦେବେ? ଆଜ୍ କାଣା ପଇସା ଚାହୁଁଛ? କି ଆଜ୍ କାଣା ତୁମର ସୁସ୍ଥତାକେ ଚାହୁଁଛ? କି ଆଜ୍ କାଣା ତୁମର ଉନ୍ନତିକେ ଚାହୁଁଛ? କି ଆଜ୍ ତୁମର ପରିବାରରେ ଶାନ୍ତିକେ ଚାହୁଁଛ? ଆଜ୍ ପ୍ରଭୁ ସେଟା ତୁମକୁ ଦେବାର ଯାଉଛନ୍। ହାଲେଲୁୟା। ହାଲେଲୁୟା। ଆଜିର ବାକ୍ୟ ମୁଇଁ ପ୍ରାର୍ଥନା କରସି, ପ୍ରତ୍ୟେକଙ୍କର ଜୀବନରେ କାମ କରୁ। ହାଲେଲୁୟା। ତ ପରମେଶ୍ୱର ମଣ୍ଡଳୀକେ କାଣା କହୁଛନ୍? ମାଗ, ତହିଁରେ ତୁମମାନଙ୍କୁ। ହାଲେଲୁୟା। ପ୍ରାୟ ଆମେ ଦେଖସୁଁ, ଫୋନରେ ଲୁକି କରି କଥା ଲାଗସନ୍। ଶୁନ ଏବାର। ପ୍ରାୟ ଦେଖସୁଁ ଯେନ୍ ଫୋନରେ ଲୁକି କରି ତ ଘରର ଲୋକକେ ପଠାସନ୍, ଯା ତ କାଁ ବୋଲି କଥା ଲାଗୁଛେ, ଟିକେ ଦେଖବୁ ଯା ବୋଲସନ୍। ତ ସେ ଯେତେବେଲେ ଲୁକି କରି ଶୁନସି ବେଲେ, ହଁ, ତୁଇ 3 ବଜେ ଆସବୁ ନା, ମୁଇଁ ତୋତେ ସେଟା ଦେଇଦେମି। ହାଲେଲୁୟା। ହଉ, ସେ ରଖୁଛେଁ। ତ ସେଟାକେ ଯେତେବେଲେ ଧ୍ୟାନ ଦିଅ, ଯଦି ଆଶୀର୍ବାଦ ପାଇବାର ଚାହୁଁଛ ବେଲେ ଧ୍ୟାନ ଦିଅ। ତ ସେଟାକେ ଯଦି ତାର ଘରର ଲୋକ ପଚରାବେ, କାଣା ଶୁନଲୁ ବେଲେ କାଁ ବୋଲବା ସେ? କାଣା ଶୁନଲୁ ବେଲେ କାଁ ବୋଲବା? ନାଇଁ ଗୋ, କାହାର ସାଙ୍ଗେ କଥା ଲାଗୁଥିଲା, ବେଲପୁରା 3 ବଜେ ଡାକିଛେ, ଆଉ ସେ ପରେ ପଇସା ଦେବା। ହାଲେଲୁୟା। 3 ବଜେ ସେ ଜାଗାକେ ଡାକିଛେ, ପଇସା ଦେବା। ତ ସେ ଜାଗାକେ କିଏ ଯେ ନାଇଁ ଜାନେ, ଯେ ଗଲେ ବି ସେ ଦେଇଦେବା ଭାଇ। କାଁ ଲାଗି? ସେ ତ କହିଛେ, 3 ବଜେ ଆସବୁ, ମୁଇଁ ପଇସା ଦେମି। ତ ସେ ଜାଗାକେ ତୁମେ 3 ବଜେ ଗଲେ ପଇସା ମିଲିଯିବା ଭାଇ? କାଁ ଲାଗି ନାଇଁ ଦିଏ ତୁମେ ଗଲେ ବି? କାରଣ ସେ ବ୍ୟକ୍ତି ସେ ନୁହେଁ ସେ। ବୁଝିପାରୁଛ କି ନାଇଁ? ଯାହାକେ କହୁଛେ ସେ ବ୍ୟକ୍ତି ସେ ନୁହେଁ ସେ। ହାଲେଲୁୟା। ଆଉ ଠିକ୍ ଏନ୍ତା ଆଜି ପରମେଶ୍ୱରଙ୍କର ବାକ୍ୟରେ ଲେଖା ହେଇଛେ, ମାଗ, ତହିଁରେ ତୁମମାନଙ୍କୁ ଦିଆଯିବ। ଆଜିର ଡେଟ୍‌ରେ ବିଶ୍ୱାସୀମାନେ ପ୍ରଭୁଙ୍କ ଠାନୁ ଦୂର ହେବାର ସବୁର ଠାନୁ ମୁଖ୍ୟ କାରଣ କାଣା ଜାଣିଛ? ଇ ବୁଆ ସେ ତ 3 ବଜେ ଡାକିଛେ, ମୁଇଁ ବି ଯିମି ବୋଇଲେ ଭାଇ ମତେ ଦେଇଦେବା, ମୁଇଁ ଯାଏସି 3 ବଜେ ବୋଲିକରି ଯଦି ସେ ଜାଗାକେ ଯିବା, ତାହାକେ ଦିଆ ହେବା ଭାଇ? ତ ସେ କାଁ ବୋଲବା? ନାଇଁ, ସେ ଫୋନରେ କାଁ କହୁଥିଲା? ଝୁଟ କହୁଥିଲା। ହାଲେଲୁୟା। ହାଲେଲୁୟା। ବୁଝିପାରୁଛ କି ନାଇଁ? ସେ ଯାଇଥିବା ସେ ଜାଗାକେ, ଆଉ 3 ବଜେ ମୁଇଁ ଆସବି ଗୋ ବୋଲିକି ଥିବା ବେଲେ ସେ ତାହାକେ ଦେବା ଭାଇ? କାରଣ ସେ ପଇସା ମୁନିଆ ଲୋକର ଲାଗି ଆଏ। ଆଜ୍ ବିଶ୍ୱାସୀମାନେ ପ୍ରଭୁଙ୍କ ଠାନୁ ଦୂର ହେବାର ମୁଖ୍ୟ କାରଣ କାଣା ଜାଣିଛ? ଆଜ୍ ବି ସେମାନେ ଇ ଜାଗାକେ ଆସିକରି ପରମେଶ୍ୱରଙ୍କର ବାକ୍ୟକେ ଦେଖଉଛନ୍, ପରମେଶ୍ୱରଙ୍କର ବାକ୍ୟକେ ଦେଖଉଛନ୍। ଆଉ ପ୍ରଭୁ, ତୁମେ ଯେନ୍ କହିଅଛ, ମାଗ, ତହିଁରେ ତୁମକୁ ଦିଆଯିବ। ଆଜ୍ ମୋର୍ ଜୀବନରେ ଦୁଃଖ ଅଛେ, ତୁମେ ମତେ ସୁଖ ଦିଅ। ଆଜ୍ ବି ବିଶ୍ୱାସୀମାନେ ପ୍ରଭୁଙ୍କର ବାକ୍ୟ ଦେଖଉଛନ୍, ପ୍ରଭୁ, ତୁମେ ଯେନ୍ କହିଅଛ, ମାଗ, ତହିଁରେ ତୁମକୁ ଦିଆଯିବ। ମୋର୍ ସମସ୍ୟା ଅଛେ ପ୍ରଭୁ, ଇ ସମସ୍ୟାକେ ଦୂର କର। ଆଜ୍ ବି ବିଶ୍ୱାସୀମାନେ ଚର୍ଚ୍ଚକେ ଆସିକରି ଗୁଟେ କଥା କହୁଛନ୍, ପ୍ରଭୁ, ମୋର୍ ପରିସ୍ଥିତି ଖରାପ ଅଛେ, ତୁମେ ଯେ କହିଛ, ମାଗ, ତହିଁରେ ତୁମକୁ ଦିଆଯିବ, ମୋର୍ ପରିସ୍ଥିତିକେ ଭଲ୍ କର। ଆଜ୍ ବି ବିଶ୍ୱାସୀମାନେ ଚର୍ଚ୍ଚକେ ଆସିକରି ଗୁଟେ କଥା କହେସନ୍, ପ୍ରଭୁ, ତୁମେ ଯେ କହିଛ, ମାଗ, ତହିଁରେ ତୁମକୁ ଦିଆଯିବ, ମୋର୍ ଦୁଃଖ ଅଛେ, ମୋର୍ ଦୁଃଖକେ ଦୂର କର। ଆଉ ସେମାନେ ଯେତେବେଲେ ମାଗସନ୍ ନାଇଁ କେଁ, ସେ ଦୁଃଖ ଦୂର ନାଇଁ ହେଇକରି, ସେ ରୋଗ ଦୂର ନାଇଁ ହେଇକରି, ସେ ସମସ୍ୟା, ସେ ପରିସ୍ଥିତି, ସେ ଅଭାବ ଦୂର ନାଇଁ ହେଇକରି ଆଉ ଟିକେ ବଢ଼ି ଯାଏସି। ହାଲେଲୁୟା। ହାଲେଲୁୟା। ଜବକି ପ୍ରଭୁ କହିଛନ୍, ଯେ ମାଗବା ସେ ପାଏବା। ଆଉ ପ୍ରଭୁ ଇଟା ବି କହିଛନ୍, ତୁମର ମାନଙ୍କର ମଧ୍ୟରେ ଏନ୍ତା କେନ୍ସି ବାପ ଅଛେ, ଯେନ୍ ତାର୍ ପୁଅ ଯଦି ରୁଟି ମାଗଲେ କିଏ ପଥର ଦେସି ଭାଇ? ରୁଟି ମାଗଲେ ପଥର ଦେସି ଭାଇ? ମାଛ ମାଗଲେ ସାପ ଦେସି ଭାଇ? ଅଣ୍ଡା ମାଗଲେ ବିଛୁ ଦେସି ଭାଇ? ତ ତୁମେ ମାନେ ଦୁଷ୍ଟ ହେଇକରି ଯଦି ତୁମର ଛୁଆମାନକୁ ଉତ୍ତମ ଉତ୍ତମ ବିଷୟ ଦେଇ ଜାନିଅଛ, ତ ମୁଇଁ କେନ୍ତା ତୁମକୁ ନାଇଁ ଦେଇ ପାରବା? ହାଲେଲୁୟା। ହାଲେଲୁୟା। ଆଜ୍ ବି ବିଶ୍ୱାସୀ ମାନେ ଗୁଟେ କଥା କହେସନ୍, ପରମେଶ୍ୱରଙ୍କର ବାକ୍ୟ ମିଛ ହେ। ମୁଇଁ ବି ଯାଇଥିଲି, ଫାଷ୍ଟିଂ କରିଥିଲି, ମୁଇଁ ବି ଉପାସନା କରିଥିଲି, ମୁଇଁ ବି ମାଗଲି, କାଇଁ ସେ ନାଇଁ ମିଲଲା। ହାଲେଲୁୟା। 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 କାଁ ହେଲା ଯେ ନାଇଁ ମିଲଲା? ତୁମେ ବି ତ ଆସିଥିଲ ଚର୍ଚ୍ଚକେ, ତୁମେ ବି ତ ପ୍ରାର୍ଥନା କରିଥିଲ, ତୁମେ ବି ଫାଷ୍ଟିଂ କରିଥିଲ, ତୁମେ ବି ପ୍ରଭୁଙ୍କର ବାକ୍ୟକେ ପ୍ରଭୁଙ୍କୁ ଦେଖେଇଥିଲ, ମାଗ ତହିଁରେ ତୁମକୁ ଦିଆଯିବ। ଫିର ବି ମୁଇଁ 3 ବଜେ ସେ ଜାଗାକେ ଗଲି, ଲେକିନ ସେ ଜାଗାରେ ମତେ ପଇସା ନାଇଁ ଦେଲା। ମୁଇଁ ତ ଶୁନିଥିଲି ସେ କଥାକେ। କାଁ ହେଲା ଯେ ନାଇଁ ଦେଲା? କାରଣ ସେ ବ୍ୟକ୍ତି ସେ ନୁହେଁସେ। ହାଲେଲୁୟା। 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 ଫିର ବି ବିଶ୍ୱାସୀ ମାନେ ଫାଷ୍ଟିଂ କରୁଛନ୍, ପ୍ରାର୍ଥନା କରୁଛନ୍, ଆଉ ତାଙ୍କର ସମସ୍ୟା ଯେନ୍ତା କି ଦୂର ହେବା, ତାଙ୍କର ରୋଗ ଯେନ୍ତା କି ଦୂର ହେବା, ତାଙ୍କର ପରିସ୍ଥିତି ଯେନ୍ତା ଦୂର ହେବା, ସେମାନେ ଲାଗି ପାଗି କରି ଫାଷ୍ଟିଂ କରୁଛନ୍ ଆଉ ପ୍ରଭୁଙ୍କୁ କହୁଛନ୍, ପ୍ରଭୁ, ତୁମେ ଯେ କହିଅଛ, ମାଗ ତହିଁରେ ତୁମକୁ ଦିଆଯିବ। ଆଜ୍ ମୁଇଁ ମାଗୁଛେଁ ପ୍ରଭୁ, ମୋର୍ ଜୀବନରେ ଆରୋଗ୍ୟକେ ଘୋଷଣା କରୁଛେଁ, ଆଜ୍ ମୋର୍ ପରିବାରରେ ଶାନ୍ତିକେ ଘୋଷଣା କରୁଛେଁ, ଆଜ୍ ମୋର୍ ପରିବାରରେ ଉନ୍ନତିକେ ଘୋଷଣା କରୁଛେଁ। ଆମେନ କହେଲା ପରେ ଆଉ ଟିକେ ଟିକେ ବିଗିଡ଼ି ଯାଉଛେ। ହାଲେଲୁୟା। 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 କାଣା ପ୍ରଭୁଙ୍କର ବାକ୍ୟ ଝୁଟ ହେ ଭାଇ? ତ ପ୍ରଭୁଙ୍କର ବାକ୍ୟ ଯଦି ସତ୍ ହେ, ତ କାମ କେନ୍ତା ନାଇଁ କଲା? ଆଉ ବାଇବେଲ କହୁଛେ ଯେ ମୋର୍ ବାଇବେଲର ଗୁଟେ ଗୁଟେ କମାରେ ସାମର୍ଥ ଅଛେ। ବାକ୍ୟରେ ନାଇଁ, ଯେନ୍ କମା ମାନେ ନାଇଁ କେଁ, ଗୁଟେ ଗୁଟେ କମାରେ ସାମର୍ଥ ଅଛେ। ଆଉ ମୋର୍ ପ୍ରିୟ ଭାଇ ଭଉଣୀ ମାନେ, ତୁମକୁ ଇଟା ଜାନବାର ବହୁତ ଜରୁରୀ ହେ ଯେ ପ୍ରଭୁଙ୍କର ବାକ୍ୟ କେବେ ବି ଖାଲି ନାଇଁ ଯାଏ। ଆଜ୍ ଗୁଟେ ମନୁଷ୍ ସେ ଅଧିକାର ନାଇଁ ପାଏବା ଯାଏ, ସେ କେବେ ବି ମାଗି ନାଇଁ ପାରେ। ସବୁ ବିଷୟରେ ଗୁଟେ ଗୁଟେ କାଣା ଥିସି? ପ୍ରୋସେସ ଥିସି, ଗୁଟେ ଗୁଟେ ବିଧି ଥିସି। ବୁଝିପାରୁଛ କି ନାଇଁ? ତ ଜଣେ ଡକ୍ଟର ନାଇଁ ହେଇକରି ଯଦି ଡକ୍ଟରର ଚେୟାରରେ ବସିଯିବା, ତାହାକେ ତୁମେ ବିଶ୍ୱାସ କରବ ଭାଇ? ଯଦି ଜଣେ ପୁଲିସ ନାଇଁ ହେଇକରି ପୁଲିସର ଚେୟାରରେ ବସିଯିବା ବେଲେ ତୁମେ ତାର କଥାକେ ମାନବ ଭାଇ? ଯଦି ଜଣେ ମାଷ୍ଟର ନାଇଁ ହେଇଥିବା ଆଉ ଯାଇକରି ମାଷ୍ଟରର ଇଏ ଜାଗାରେ ଇଏ କରବା ବେଲେ ତୁମେ ତାହାକେ ମାନବ ଭାଇ? ନାଇଁ ମାନବ। ସବୁ ଜିନିଷରେ ଗୁଟେ ଗୁଟେ ପ୍ରୋସେସ ଥିସି। ହାଲେଲୁୟା। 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 ଜଣେ ଅଧିକାର ପ୍ରାପ୍ତ ନାଇଁ ହେଲେ କେଭେ ବି ତାର କଥାକେ ଶୁନା ନାଇଁ ଯାଏ। ସେ ମାଷ୍ଟର ହଉ, ଡକ୍ଟର ହଉ, ପାଷ୍ଟର ବି ହଉ, ୟା ତ ଫିର ବିଶ୍ୱାସୀ ବି ହଉ। ଜବ ତକ ତୁମେ ବିଶ୍ୱାସୀର ଅଧିକାର ତୁମର ପାଖେ ନାଇଁ ନ, ପରମେଶ୍ୱରଙ୍କର ବାକ୍ୟ ତୁମର ଜୀବନରେ କେବେ ବି କାମ ନାଇଁ କରେ। ତୁମେ ଇଟା ନାଇଁ ଭାବ ଯେ ମୁଇଁ ଚର୍ଚ୍ଚକେ ଆସିଗଲି ମାନେ ମୁଇଁ ଉଦ୍ଧାର ପାଇଯିମି, ଇ ଜାଗାରେ ସଭେ ସୁସ୍ଥତା ପାଏସନ୍ ବେଲେ ମୁଇଁ ବି ଯାଇକରି ବସିଦେମି ବେଲେ ଭଲ୍ ହେଇଯିମି। ହଁ, ମୁଇଁ ଗ୍ୟାରେଣ୍ଟି ଦେସି, ଇ ଜାଗାରେ କେହି ବି ଖାଲି ହାତରେ ନାଇଁ ଯାନ୍, ଲେକିନ୍ ତୁମର ପ୍ରୋସେସରେ ତୁମକୁ ଯିବାକେ ପଡ଼ବା। ତୁମକୁ ସେ ଅଧିକାରର, ସେ ବିଶ୍ୱାସୀର ଅଧିକାର ଜାଗାରେ ଛିଡ଼ା ହେବାକେ ପଡ଼ବା। ହାଲେଲୁୟା। ହାଲେଲୁୟା। ଆଉ ଜବ ତକ ତୁମେ ସେ ବିଶ୍ୱାସୀର ଅଧିକାରରେ ଠିଆ ନାଇଁ ହେବ, ତୁମର ମୁଖରୁ କେନ୍ସି ବି ବାକ୍ୟ ସଫଲ ନାଇଁ ହୁଏ। ତୁମେ ଜବ ତକ ସେ ବିଶ୍ୱାସୀର ଅଧିକାରକେ ହାସିଲ ନାଇଁ କରବ, ତୁମେ ଜବ ତକ ପାଷ୍ଟରର ଅଧିକାରକେ, ଡକ୍ଟରର ଅଧିକାରକେ, ପୁଲିସର ଅଧିକାରକେ, ମାଷ୍ଟରର ଅଧିକାରକେ ହାସିଲ ନାଇଁ କରବ, ତୁମର ଜୀବନରେ କେନ୍ସି ବି କାମ ସଫଲ ନାଇଁ ହୁଏ। ଇଟା ନାଇଁ ଭାବ ଯେ ଆସିଯିମି, ପରମେଶ୍ୱରକେ ତାକର ବାକ୍ୟ ଦେଖେଇଦେମି, ଆଉ ମୁଇଁ ଠକି କରି ନେଇଯିମି। ସେ ନ୍ୟାୟବାନ ପରମେଶ୍ୱର। ତୁମେ ସେ ଆସବାର ଆଗରୁ ତୁମର ହୃଦୟକେ ସେ ପଢ଼ି ସାରିଛେ। ତୁମେ ଇ ଜାଗାକେ ଟାଇମ ପାସ୍ କରି ଆଉଛ କି ଇ ଜାଗାକେ କେବଲ ଭଲ୍ ହେବାର୍ ଲାଗି ଆଇଛ କି ନାଇଁ ଭାଇ, ଇ ମଣ୍ଡଳୀ ବଢ଼ିଆଟା ବୋଲି ଆଇଛ କି ପ୍ରକୃତରେ ତୁମେ ପ୍ରଭୁଙ୍କୁ ପାଇବାର୍ ଲାଗି ଆଇଛ? ହାଲେଲୁୟା। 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 ଜବ ତକ୍ ଗୁଟେ ମନୁଷ୍ୟ ତାର ବିଶ୍ୱାସୀର ଅଧିକାରକେ ହାସିଲ ନାଇଁ କରେ, ସେ କେଭେ ବି ଯେତେ ମାଗଲେ ଫେର୍ ତାହାକେ କିଛି ନାଇଁ ମିଲେ। ସେ ବାଇବେଲ ତାର ମୁହେଁ ଘୁସି ଦେଲେ ଫେର୍ ନାଇଁ କେଁ, ଗୁଟେ ବି ବାକ୍ୟ ସଫଲ ନାଇଁ ହୁଏ। କାରଣ ସବୁ ବିଷୟରେ ଗୁଟେ ଗୁଟେ ପ୍ରୋସେସ ଅଛେ। ହାଲେଲୁୟା। ହାଲେଲୁୟା। ଆଉ ଇହାଦେ ପ୍ରଭୁଙ୍କର ଆତ୍ମା ଇଟା କହେବାର ଚାହୁଁଛନ୍, ଆମେ କେନ୍ ଅଧିକାର ପାଇବାର ପରେ ମାଗି ପାରମା? ଆମେ କାଣା କର୍ମା ବେଲେ ପରମେଶ୍ୱରଙ୍କର କଥାକେ ଆମେ ଯେତେବେଲେ କହୁଥିମା, ଆମେ ଫଲ ଫଲି ପାରମା? ଆଜ୍ ବି ବିଶ୍ୱାସୀ ମେହନତ କରୁଛେ, ମୁଇଁ ମାନୁଛେଁ, ସମସ୍ତେ ଫାଷ୍ଟିଂ କରୁଥିବ, ସମସ୍ତେ ନିଜର ସମସ୍ୟା ଲାଗି, ରୋଗର ଲାଗି, ପରିସ୍ଥିତିର ଲାଗି, ଅଭାବ ଲାଗି, ଛୁଆମାନଙ୍କର ଲାଗି ପ୍ରାର୍ଥନା କରିଥିବ, ଫାଷ୍ଟିଂ କରିଥିବ, ଦାନ ଦେଇଥିବ, ଲେକିନ୍ ଫିର୍ ବି ନା ତୁମର ପରିବାରରେ ଶାନ୍ତି ଆଉଛେ, ନା ଛୁଆମାନେ ସୁଧରୁଛନ୍, ନା ସୁସ୍ଥତା ଆସୁଛେ। ଆଜ୍ ପରମେଶ୍ୱରଙ୍କର ଆତ୍ମା ସେ ବିଷୟ କହେବାର ଚାହୁଁଛନ୍ ଯେ ସେ ବିଷୟକେ ତୁମେ ଯଦି ତୁମର ଜୀବନରେ ଲାଗୁ କରବ, ତୁମକୁ କହତେ ଯିବ, ତୁମର ଲାଇଫରେ ପରମେଶ୍ୱରଙ୍କର ବାକ୍ୟ ସଫଲ ହେଇଯିବ। ହାଲେଲୁୟା। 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 ଆଉ ପ୍ରଭୁଙ୍କର ବାକ୍ୟ ସତ୍ୟ ଏ, ଲେକିନ୍ ସବୁ ବାକ୍ୟ ସମସ୍ତଙ୍କର ଲାଗି ନୁହେଁ। ବୁଝିପାରିଲ ନା? ପ୍ରଭୁଙ୍କର ବାକ୍ୟ ସତ୍ୟ ଏ, ଲେକିନ୍ ବାଇବେଲର ସବୁ ବାକ୍ୟ ସମସ୍ତଙ୍କର ଲାଗି ନୁହେଁସେ। ଅଧା ବାକ୍ୟ ନୂଆ ନୂଆ ଯେନ୍ ଆଉଛ ତାକର୍ ଲାଗି ଏ, ଅଧା ବାକ୍ୟ ଯେନ୍ ମାନେ ଡୁବନ୍ ନୁହେଁ ନେବାର୍ ତାକର୍ ଲାଗି ଏ, ଅଧା ବାକ୍ୟ ଯେନ୍ ମାନେ ଡୁବନ୍ ନେଇଛ ତାକର୍ ଲାଗି ଏ, ଅଧା ବାକ୍ୟ ଯେନ୍ ମାନେ ପ୍ରଭୁଙ୍କର ପଛେ ଚାଲୁଛ ତାକର୍ ଲାଗି ଏ। ତ ଇ ଯେନ୍ ପରମେଶ୍ୱର କହେଲେ, "ମାଗ, ତହିଁରେ ତୁମକୁ ଦିଆଯିବ", ଇ ବାକ୍ୟ କାହାରଟା ଏ ଦେଖମା? ଇଟା ନୂଆ ନୂଆ ଆଉଛନ୍ ତାକର୍ଟା ଏ, କି ଯେନ୍ ମାନେ ଡୁବନ୍ ନଉଛନ୍ ତାକର୍ଟା ଏ, କି ଶତ୍ରୁରଟା ଏ? ଯେନ୍ ଦେଖମା, ବାହାର କର ଟିକେ ଯୋହନ 15ର 7 ଅଧ୍ୟାୟକେ। ହାଲେଲୁୟା। କାରଣ ପ୍ରଭୁ କହିଛନ୍, ପବିତ୍ର ଆହାର କୁକୁରମାନଙ୍କୁ, ତାର ଅର୍ଥ ସେ ବାକ୍ୟ ସମସ୍ତଙ୍କୁ ଦିଆ ନାଇଁ ଯାଏ। ମାନେ ଆଜି ଯେନ୍ ତୁମର ବାକ୍ୟ, ଆଜି ଯେନ୍ ପରମେଶ୍ୱରଙ୍କର ବାକ୍ୟ ତୁମର ସମ୍ମୁଖରେ ଯେନ୍ ପ୍ରଚାର ହଉଛେ, ଆଜି ଯେନ୍ ପରମେଶ୍ୱରଙ୍କର ରବ ତୁମର କାନରେ ଯେନ୍ ପଡୁଛେ, ସେଟା କେତେବେଲେ ତୁମର ହେବା ଜାଣିଛ କି ନି? ଯେତେବେଲେ ତୁମେ ସେ ଅଧିକାରକେ ଗ୍ରହଣ କରିପାରବ। କେନ୍ ଅଧିକାରକେ? ପଢ଼। ଅନେକ ତର୍କ ବିତର୍କ ହେଲା ଉତ୍ତାରେ। ଅନେକ ତର୍କ ବିତର୍କ ହେଲା ଉତ୍ତାରେ, ମାନେ କାଁ ହେଲା ଯେନ୍ ଆମେ ନାଇଁ ପାଇବାର ଆଶୀର୍ବାଦ? ଆମେ ବି ଫାଷ୍ଟିଂ କରୁଛୁ, ଆମେ ବି ପ୍ରାର୍ଥନା କରୁଛୁ, ଆମେ ବି ଦାନ ଦଉଛୁ, ଆମେ ବି ଏନ୍ତା କରୁଛୁ, ଆମେ ବି ସେନ୍ତା କରୁଛୁ, ଆମେ ବି ପରମେଶ୍ୱରଙ୍କର ବାକ୍ୟକେ ଦେଖେଇ କରି ଆମେ ଫାଷ୍ଟିଂ କରିଥିଲୁ, ଆମେ ପ୍ରାର୍ଥନା କରିଥିଲୁ, ଆମେ ପାଷ୍ଟରକେ ଘରକେ ବି ଡାକିଥିଲୁ, ତଥାପି ଭଲ୍ ନାଇଁ ହେଲା। ତ ଅନେକ ତର୍କ ବିତର୍କ ହେଲା ପରେ ପିତର ଉଠି ସେମାନଙ୍କୁ କହିଲେ, କେତେ ପଢୁଛ? 15ର 7। ହଁ ତ। ହଁ। ପିତର ଉଠି ସେମାନଙ୍କୁ କହିଲେ, ହଁ। ହେ ଭାଇମାନେ, ହଁ। ଆପଣମାନେ ଜାଣନ୍ତି ଯେ ମୋହର ମୁଖ ଦ୍ୱାରା ବିଜାତିମାନେ ଯେପରି ସୁସମାଚାର ବାକ୍ୟ ଶୁଣି ବିଶ୍ୱାସ କରନ୍ତି। ନୁହେଁ ସେଇଟା। କାଣା ପଢୁଛ ତୁମେ? ଯଦି ତୁମେମାନେ ମୋ ଠାରେ ରୁହ, ଯଦି ତୁମେମାନେ ମୋ ଠାରେ ରୁହ, ଆଉ ମୋହର ବାକ୍ୟ ତୁମମାନଙ୍କ ଠାରେ ରୁହେ, ଆଉ ମୋର ବାକ୍ୟ ତୁମମାନଙ୍କ ଠାରେ ରୁହେ, ତାହେଲେ ଯେକୌଣସି ବିଷୟ ଇଚ୍ଛା କର। ତାହେଲେ ଯେକୌଣସି, ମାନେ ଅଧା ନୁହେଁ ସେ, ତୁମେ ବାଇବେଲର ଯେକୌଣସି ପଦକେ ନେଇପାର, କାଣା ହେବା ସେଟା? ତାହା ମାଗ। ତାହା ମାଗ। ଆଉ ତାହା ତୁମମାନଙ୍କ ନିମନ୍ତେ ତାହା ସାଧିତ ହେବ। ମାଇକ୍ ଗୁଟେ ଦିଅ ସେଟା। ଏଇଟା ଜାଣ। ହାଲେଲୁୟା। ହାଲେଲୁୟା। ତ ମାଗବା କିଏ? କିଏ ମାଗବା? ଆଉ ପଢ଼ ଦାଦା ମାଇକରେ। ଯଦି ତୁମେମାନେ, ଯଦି ତୁମେମାନେ, ମାନେ ତୁମେମାନେ ବୋଲେ ଇଠାନେ କେନ୍ସି ଜାତିର ଲୋକ ନାଇଁ ଲେଖିଆ କି, ଇଠାନେ କେନ୍ସି ଧର୍ମର ଲୋକ ଲେଖା ନାଇଁ, ଇଠାନେ କେନ୍ସି ଗୋତ୍ରର ଲୋକ ଲେଖା ନାଇଁ, କାରଣ ପରମେଶ୍ୱର କେନ୍ସି ଜାତି ଓ କେନ୍ସି ଧର୍ମ କି କେନ୍ସି ଗୋତ୍ରକେ ବଦଲାବାର ନାଇଁ ଆସି। କେନ୍ ମାନକୁ କୁହାହେଇଛେ? ଯେନ୍ ମାନେ ଦୁଃଖରେ ଅଛ, ଯେନ୍ ମାନେ ସମସ୍ୟାରେ ଅଛ, ଯେନ୍ ମାନେ ପରିସ୍ଥିତିରେ ଅଛ, ଯେନ୍ ମାନେ ରୋଗରେ ଅଛ, ଯଦି ସେ ଦୁଃଖୀ ଲୋକ, ଯଦି ସେ ସମସ୍ୟାରେ ଚାଲୁଥିବା ଲୋକ, ଯଦି ସେ ବିମାରୀରେ ଚାଲୁଥିବା ଲୋକ, ଯଦି ସେ ମୋର୍ ସାଙ୍ଗେ ରହେବା, ଯଦି ତୁମେମାନେ ମୋଠାରେ ରୁହ, ଆଉ ସେମାନେ ଯଦି ପ୍ରଭୁଙ୍କର ସାଙ୍ଗେ ରହିବେ, ଆଉ ମୋହର ବାକ୍ୟ ତୁମମାନଙ୍କଠାରେ ରୁହେ, ଆଉ ଯଦି ମୋର୍ ବାକ୍ୟ ତୁମର ମାନଙ୍କର ଠାନେ, ମୋର୍ ବାକ୍ୟ ମାନେ ମୋର୍ ଅଧିକାର, ମୋର୍ ନିୟମ। ପ୍ରଭୁ ଇଟା କେତେଟା ନିୟମରେ ଭାଗ କରିଛନ୍? ଦୁଇଟା ନିୟମରେ। ତୁମେ ଇ ଜାଗାକେ ଆସିଗଲେ ଆଶୀର୍ବାଦ ନାଇଁ କହ। ହଁ, ମୁଇଁ ଗ୍ୟାରେଣ୍ଟି ଦେସି, ତୁମେ ଯଦି ପହଲା ଥର ଆଇଛ, ତୁମେ ସୁସ୍ଥ ହେଇଯିବ, ଯେଡ଼େ ବଡ଼ ବେମାର ହେଇଥାଉ। ଲେକିନ୍ ତାପରେ ଯଦି ତୁମେ ପ୍ରଭୁଙ୍କର ନିୟମରେ ନାଇଁ ମାନଲ, ଯେନ୍ ବେମାର ଲାଗି ଆଇଥିସ ନାଇଁ କେଁ, ସେଟା ଆହୁରି ବଢ଼ସି। କାରଣ ମୁଇଁ ନାଇଁ କହବାର୍, ବାଇବେଲ କହୁଛେ। ଆଜ୍ ପରମେଶ୍ୱରଙ୍କର ରବ କାଣା କହୁଛନ୍? ପରମେଶ୍ୱରଙ୍କର ବାକ୍ୟ, ଯଦି ତୁମେ ମାନେ ମୋର୍ ଠାନେ ରହେବ ଆଉ ମୋର୍ ନିୟମ ମାନକୁ ତୁମେ ମାନି କରି ଚାଲବ। 10ଟା କି 20ଟା କି 25ଟା କି 100ଟା ନାଇଁ ଲେଖା ହେଇ। କେତେଟା କୁହା ହେଇଛେ ଦାଦା? 10ଟା। ତାହେଲେ ତୁମେ ମାନେ ଯଦି ମୋଠାରେ ରୁହ, ହଁ। ଆଉ ମୋହର ବାକ୍ୟ ତୁମଠାରେ ରୁହେ, ହଁ। ତାହେଲେ ଯେକୌଣସି ବିଷୟ ଇଚ୍ଛା କର। ଯେକୌଣସି ବିଷୟ ବୋଇଲେ କେତେଟା ସଂଖ୍ୟା ଗଲାନ? ଅନଲିମିଟେଡ। ତାର ସଂଖ୍ୟା ନାଇଁ। ଆଜ୍ ତୁମେ ସେ ପରମେଶ୍ୱରଙ୍କର ସାମନାରେ ଛିଡ଼ା ହେଇଛ, ଯେନ୍କି ତୁମର ମୁଡ଼ର ବାଲ କେତେ ଅଛେ ଗନିଛେ, ଆଜ୍ ତୁମକୁ ସେତ୍କିଟା ଆଶୀର୍ବାଦ ଦେବାର ଲାଗି ତୁମକୁ ଡାକିଛେ। ଆଜ୍ ପ୍ରଭୁ ଚାହେସନ୍ ଯେ ତୁମର ଦୁଃଖ ଠାନୁ ତୁଇ ଦୂର ହ। ଆଜ୍ ପ୍ରଭୁ ଚାହେସନ୍ ତୋର ପରିସ୍ଥିତିରୁ ତୁଇ ଦୂର ହ, ତୋର ରୋଗରୁ ତୁଇ ଦୂର ହ, ଲେକିନ୍ ପ୍ରଭୁ ବି ବିନା ପ୍ରୋସେସ୍ ଦେଇକରି ଆଗକେ ଯାଇ ନାଇଁ ପାରନ୍। ବେନିୟମ କାମ ପ୍ରଭୁ କେବେ ବି ପସନ୍ଦ ନାଇଁ କରନ୍। ନାଇଁ କରନ୍, ନା ପସନ୍ଦ ନାଇଁ କରନ୍ ସେ। ଆଉ ସେ ବେନିୟମର କାମ କେବେ ବି ନାଇଁ କରନ୍। ତୁମେ ଆସିଯିବ ଏଠାନେ, ହାଲେଲୁୟା ପ୍ରଭୁ ଯୀଶୁ ବୋଲିଦେବ ବୋଇଲେ ନାଇଁ କେଁ, ବଢ଼ିଆ କାନ୍ଦୁଛେ ଦେଇଦେସି ବୋଲି ନାଇଁ କହନ୍। ସେ ତୁମର ମନକେ ଦେଖବାର ପରମେଶ୍ୱର। ପ୍ରକୃତରେ ତୁମେ ଇ ଜାଗାକେ କାଣା ଭାବି କରି ଆଇଛ ଯେ ନାଇଁ କେଁ, ସେ ଜାନି ସାରିଲେନ। ଆଉ ଯଦି ତୁମେ ସେଇ ଜିନିଷକେ ପାଇବାର ଚାହୁଁଛ ବୋଇଲେ ତୁମେ ପ୍ରଭୁଙ୍କର ସାଙ୍ଗେ ରୁହ, ଆଉ ପ୍ରଭୁଙ୍କର ବାକ୍ୟ ତୁମର ସାଙ୍ଗେ ରହିବାର କଥା। ତାପରେ ତୁମେ ଜୀବନରେ କେନ୍ସି ବି ବିଷୟ ଅଭାବ ନାଇଁ ହୁଏ। Hallelujah. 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 ଆଜି ମନୁଷ୍ୟ ଯାହା ବି ପ୍ରଭୁଙ୍କୁ ମାଗୁଛେ, ସେ ସବୁ ନାଇଁ ପାଇବାର ମୁଖ୍ୟ କାରଣ ହଉଛେ, ସେ ଚର୍ଚ୍ଚକେ ତ ଆଉଛେ, ପ୍ରଭୁଙ୍କର ସାଙ୍ଗେ ତ ରହୁଛେ, ଲେକିନ୍ ପ୍ରଭୁଙ୍କର ବାକ୍ୟ ତାର ସାଙ୍ଗେ ନାଇଁ ରହେ। ଲୋକ୍ କେତେ କେତେ ଦୂରୁ ଆଉଛନ୍, କାହିଁ ଯାଉଛେ? ଚର୍ଚ୍ଚ ଯାଉଛେ। ତାର୍ ଠାନେ ଖାଇବାର୍ କେ ନାଇଁ ଥିଲେ ପରେ ସେ ଗାଡ଼ି ଭଡ଼ା କରି କରି ଆଇବା, ଲେକିନ୍ ଇ ଜାଗାରୁ ଖାଲି ହାତରେ ଯିବା। ତାର୍ କାରଣ କାଣା ଜାଣିଛ? ସେ ପ୍ରଭୁଙ୍କର ଠାନେ ଅଛେ, ଲେକିନ୍ ପ୍ରଭୁଙ୍କର ବାକ୍ୟ ତାର୍ ଠାନେ ନାଇଁ, ପ୍ରଭୁଙ୍କର ନିୟମ ତାର୍ ଠାନେ ନାଇଁ। ହାଲେଲୁୟା। ହାଲେଲୁୟା। କାରଣ ପ୍ରଭୁ ଆଜି ତୁମକୁ ଗୁଟେ ସୁଯୋଗ ଦେଇଛନ୍। ଆଜି ପ୍ରଭୁ ତୁମକୁ ସେଇ ଜାଗାକେ ବାଛିଛନ୍, ମୁଇଁ ତୋତେ ଅନଲିମିଟେଡ ଆଶୀର୍ବାଦ ଦେବାର ପରମେଶ୍ୱର। ଡକ୍ଟରଖାନା ବୁର୍ଲା ଯାଇଛ? କାଣା ଦେଖେଇ ହେବ? କାନ। ହଁ, 25 ନମ୍ବର ୱାର୍ଡରେ ଯାଅ। ସେଠାନେ କେବଳ କାଣା ଦେଖେଇ ପାରବ? କାନ ହିଁ ଦେଖେଇ ପାରବ। ଆଉ ସେ ଡାକ୍ତର ତୁମର ସାଙ୍ଗେ ଯେତେ ବଢ଼ିଆ କଥା ବି ଲାଗଲା, କାନ ସାଙ୍ଗେ ସାଙ୍ଗେ "ଆଜ୍ଞା, ଦାଁତ ବି ଟିକେ ଚିଉଁଛେ, ଦେଖି ଦିଅ ନ" ବୋଇଲେ ଭାଗ ସେ ଘରକେ ଗଲ। କାରଣ ସେଟା ଗୁଟେ କାନର ହସ୍ପିଟାଲକେ ଗଲ। ଆଜ୍ ତୁମେ ସେ ପରମେଶ୍ୱରଙ୍କ ଠାନେ ଅଛ ଯେ ତୁମର ଗୁରୁ ମୁଡ ଯାଏ, ପାଦରୁ ମୁଡ ଯାଏ, ସବୁ ସମସ୍ୟାରେ, ସବୁ ପରିସ୍ଥିତିରେ, ସବୁ ଅସୁବିଧାରୁ ତୁମକୁ ଦୂର କରବାର ପରମେଶ୍ୱର। କାରଣ ସେ ଡକ୍ଟର ନୁହେଁ ସେ ଯେନ୍ ଖାଲି କାନଟା ଦେଖବା। ସେ ଡକ୍ଟର ମାନଙ୍କର ଡକ୍ଟର ତୁମକୁ ସେ ବନେଇଛନ୍। Hallelujah. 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 କାରଣ ସେ ଚାହେସନ୍ ଯେ ତୁମେ ମାନେ ଯେତେବେଲେ ମୋର୍ ବାକ୍ୟ ତୁମର ସାଙ୍ଗେ ଥିବା, ତୁମେ ଯାହା ମାଗବ ମୁଇଁ ତାହା ତୁମକୁ ଦେମି। ଆଜ୍ ପ୍ରଭୁକେ ଧନ୍ୟବାଦ ଦିଅ ଯେ ପ୍ରଭୁ ଆଜ୍ ତୁମକୁ ବାଛିଛନ୍। ଦୁନିଆରେ ପରମେଶ୍ୱର ବହୁତ ଲୋକକୁ ବାଛିଥିଲେ। ଯେତେବେଲେ ଆମେ ବାଇବେଲକେ ଦେଖସୁଁ, ବେଲେ ମାଗବାର୍ ଲୋକ କିଏ କିଏ ଅନ୍? ବାଇବେଲରେ କିଏ କିଏ କାଣା ମାଗିଥିଲେ? ଯେତେବେଲେ ଆମେ ହାନ୍ନାକେ ଦେଖସୁଁ, ହାନ୍ନା ତାକର ଜୀବନରେ କିଛି ସମସ୍ୟା ଥିଲା, ତାଙ୍କର ଜୀବନରେ କିଛି କମି ଥିଲା, ତାଙ୍କର ଜୀବନରେ ପରିସ୍ଥିତି ଥିଲା। ସେ କାଣା ମାଗୁଥିଲେ କି? ସନ୍ତାନ ମାଗୁଥିଲେ। ଆଉ ଯେତେବେଲେ ସେ ପ୍ରାର୍ଥନା କଲେ, "ପ୍ରଭୁ, ମତେ ଗୁଟେ ସନ୍ତାନ ଦିଅ", ପରମେଶ୍ୱର ତାହାକେ କାଣା ଦେଲେ? ସନ୍ତାନ ଦେଲେ। ସେ ମାଗଲେ ଆଉ ପାଇଲେ, ସେଟା ବଡ଼ କଥା ନୁହେଁ। ସେ ହାନ୍ନାର ଲାଇଫଷ୍ଟାଇଲକେ ଟିକେ ଦେଖ। କାରଣ ତାର ସୌତନ ସେ ବଡ଼ ଭାଷେ ନେ, ସେ ତାର ଘରର ବଡ଼ ସ୍ତ୍ରୀ ହେ, ଲେକିନ ଫିର ଭି ତାର ସାନ ସୌତନ ତାହାକେ ଦିବା ରାତ୍ର ତାହାକେ ବାକ୍ୟ ଦ୍ୱାରା ଟର୍ଚର କରୁଥିଲା। ମୁଇଁ ତ କହେସି ଭାଇ, ଯୁଡ଼େ ସନ୍ତାନ ଯେତେବେଲେ ଘରେ ଲଢୁଥିବେ ବେଲେ କେନ୍ତା ହଉଥିବା ଟିକେ ଭାବି ଦେଖ, ତୁମେ ମାନେ ତ ମା ମାନେ ଭଉଣୀ ମାନେ ହୋ। ତୁନ୍ ଯଦି ଟିକେ ଥିବା ବେଲେ ଖାଇ ଦଉଥିବା, ହଁ କି ନି? ସବୁ ବନେଇ କରି ତାର ଘର ଫାଲ ପିଟି ଦଉଥିବା, ତାର କପଡ଼ାକେ ଜାନି ଜାନି ବି ଫାଡ଼ି ଦଉଥିବା, କାରଣ ଶତ୍ରୁର ଚଲନ ଏଇଟା। ହଁ, ଖାଲି ଆଗ। ମାନେ ସେ ଏତ୍କି ଟର୍ଚର ସହି କରି ବି ବାଇବେଲରେ କେନ୍ସି ଠାନେ ନାଇଁ ଲେଖା ହେଇ ଯେ ସେ ପନିନ୍ନାକେ ପଦେ ଉତ୍ତର ଦେଲା ବୋଲି। ବୁଝିପାରୁଛ? ସେ ତାର ପାଖେ ପରମେଶ୍ୱରଙ୍କର ବାକ୍ୟ ଥିଲା। କାରଣ ସେ ନିଜେ ଭାବୁଥିଲା, ପ୍ରଭୁ, ମୁଇଁ ତୁମର ଏ, ଆଉ ମୋର୍ ଭିତରେ ଯାହା ବି ବିତୁଛେ, ତୁମେ ସେ ସବୁ ଦେଖୁଛ, ଶୁଣୁଛ। ଆଜ୍ ଆମେ ପାଷ୍ଟର ବି ହେଇଥାଉ ନାଇଁ ଯେ, ମତେ ସେ ଏନ୍ତା କହିଦେବା, ଆମେ ତାହାକେ ଚଲଉଛୁ, ଇଏ କରୁଛୁ, ସେ ବଡ଼ ବିଶ୍ୱାସୀ ବି ହେଇଥାଉ, ଏନ୍ତା କହିଦେବା ସେ ପାଷ୍ଟରଟେ ହେଇକରି। ଆଜ୍ ଆମର ସହନ ଶକ୍ତି ନାଇଁ ନ। ଯେତେବେଲେ ଆମେ ହାନ୍ନାର ଜୀବନଶୈଳୀକେ ଦେଖସୁଁ, ସେ କେବଲ ଯାଣା ବି ହୁଏ, ପ୍ରଭୁଙ୍କର ପାଖକେ ଆସିକରି ସେ କ୍ରୋଧନ କରେ। ସେ ପ୍ରଭୁକେ ହିଁ ବେଷ୍ଟ ଫ୍ରେଣ୍ଡ ବନେଇଥା, ସେ ପ୍ରଭୁକେ ହିଁ ଜୀବନ ସାଥୀ ବନେଇଥା, ସେ ପ୍ରଭୁକେ ହିଁ ମୋର୍ ସମସ୍ୟା ତୁଇ ଉଦ୍ଧାର କରବୁ ବୋଲି ଭାବିଥିଲେ। ଆଜ୍ ତ ପହଲା ଆମେ ଲୋକକେ କହେସୁଁ, ତାପରେ ଡାକ୍ତରକେ କହେସୁଁ, ତାପରେ ଦୁନିଆକେ କହେସୁଁ, ଆଉ ଦୁନିଆ ନଜରରେ ଆମେ ହସିର କାରଣ ହେଇଯାଏସୁଁ। ସେ କେବେ ବି କାହାକେ ନାଇଁ କହେ। ସେ ସନ୍ତାନ ନାଇଁ ଥାଇ, ଲେକିନ ଫିର ବି ନିୟମ ଅନୁସାରେ ଚର୍ଚ୍ଚକେ ଆଉଥିଲା। 2 ହପ୍ତା ହେଇଯାଉ ତ ତୁମର ରୋଗ ନାଇଁ ଛାଡ଼ୁ। ସେ ଚର୍ଚ୍ଚରେ ଆଉ କାମ ନାଇଁ ଦେବାର ଆଜ୍ଞା, ସେ ପାଷ୍ଟର ଟିକେ ପାପ ଫୁପାରେ ପଡ଼ିଗଲା କଥା ହେଲା। ସେ ପାଷ୍ଟର ପାପରେ ନାଇଁ ପଡ଼େ ଭାଇ, ତୁମେ ମାଗି ନାଇଁ ଜାନବାର। ହାଲେଲୁୟା, ହାଲେଲୁୟା। ସେ ସଦାବେଲେ ପରମେଶ୍ୱରକେ ଦୃଷ୍ଟି କରିଥାଏ। ଦେଖ ପ୍ରଭୁ, ଯାହା ବି ଦୁଃଖ ହଉଛେ, ଯାହା ବି ଟର୍ଚର ହଉଛେ, ଯାହା ବି ସମସ୍ୟା ହଉଛେ, ତୁମେ ଦେଖୁଛ ବୋଲି। ବାଇବେଲରେ କେନ୍ସି ଠାନେ ନାଇଁ ଲେଖା ହେଇ ଯେ ଉଲ୍ଟି କରି ଜବାବ ଦେଇଛେ, ଜବକି ସେ ବହୁତ ସୁନ୍ଦର ବି ଥିଲା। ହାଲେଲୁୟା, ହାଲେଲୁୟା, ହାଲେଲୁୟା। ଆଉ ଯେତେବେଲେ ଆମେ ଆଉ ମାଗବାର ଭିତରୁ ଆଉ ଜଣେକେ ଯଦି ଦେଖମା, ଆଉ ଜଣେ କିଏ ମାଗିଥିଲା? ସାମୁଏଲ। ହଁ, ନାଇଁ, ମା ମାନଙ୍କର କଥା ଟିକେ ଦେଖମା। ଏସ୍ତରର ବାବଦରେ ଟିକେ ଦେଖମା। ଏସ୍ତରକେ ଯେତେବେଲେ ଦେଖସୁଁ ବେଲେ ଏସ୍ତର କାଣା ମାଗିଥିଲେ? ତାଙ୍କର ପୁରା ବଂଶକେ ଉଦ୍ଧାର ମାଗିଥିଲେ। ଆଉ ସେ କାଣା କରିଥିଲେ? ସମସ୍ତେ ମୋର୍ ଲାଗି 3 ଦିନ ଯାକ ଫାଷ୍ଟିଂ କରବ, ମୁଇଁ ପ୍ରଭୁଙ୍କୁ ଇଟା ମାଗୁଛେଁ ବୋଲିକରି, ଆମର୍ ପୁରା ବଂଶ ବଞ୍ଚି ଯାଉ ବୋଲିକରି। ଯେତେବେଲେ ଆମେ ଏସ୍ତରର ଜୀବନଶୈଳୀକେ ଦେଖୁଁ, ଏସ୍ତର ଯେନ୍ଟା ମାଗଲେ ସେଟା ପାଇଲେ। ମାଗବାରଟା ମିଲବା ସୁନିଶ୍ଚିତ ହେ। ଲେକିନ୍ ତୁମର ଲାଇଫଷ୍ଟାଇଲ ପ୍ରଭୁଙ୍କର ସାଙ୍ଗେ ଥିବାର କଥା। ଯେତେବେଲେ ଆମେ ଏସ୍ତରକେ ଦେଖସୁଁ, ସେ ଗୁଟେ ଗରିବ ପରିବାରର ଥିଲେ, ସେ ତାର ମା ବୁଆ ନାଇଁ ଥାଇ, ଯେ ତାହାକେ ରଖୁଥିଲା, ସେ ତାର କାକାର ଝିକେ ସେ ଆନିକରି ତାହାକେ ଝି ମେତାର କରି କରି ରଖିଥିଲା। ସେ ବି ଜୁଆନ ଟୁକେଲଟେ ଥିଲା, ସେ ବି ସୁନ୍ଦର ଥିଲା। ସେ ବି ଚାହିଁଥିତା ତ ନାଇଁ, ମୁଇଁ ଇମାନଙ୍କୁ କେତେ ଦୁଃଖ ଦେମି, ମୁଇଁ ମୋର୍ ହିସାବେ ମୁଇଁ କାହାର ହାତ ଗୁଟେ ଧରି ପକାସି। ତ ସେ ମଣିଷର ଉପରେ ନିର୍ଭର ନାଇଁ କରି କରି ପ୍ରଭୁଙ୍କର ଉପରେ ନିର୍ଭର କଲେ ଆଉ ପ୍ରଭୁଙ୍କର ହାତ ଧରିଥିଲେ। ହାଲେଲୁୟା। ଆଜ୍ ବି ଦେଖବ ଯୁବା ପିଢ଼ି ମାନଙ୍କୁ, ସେମାନେ ନିଜର ଇଚ୍ଛାରେ ପସନ୍ଦ କରି କରି ନିଜର ହାତ ଧରସନ୍। ଇ ହାତେ ହିଁ ସବୁ କିଛି ଥିସି। କାରଣ ପ୍ରଭୁ କହିଛନ୍ତି, ତୁଇ ଯେତେବେଲେ ଡୁବବୁ, ମୁଇଁ ହାତ ବଢ଼େଇ କରି କାଣା କରମି? ଆଜ୍ ତୁମେ ଯାହାର ହାତ ଧରିଛ, ସେ ତୁମକୁ ଘିଚୁଛେ କି ଠେଲୁଛେ, ସେଟା ତୁମେ ଜାଣ। ହାଲେଲୁୟା। ଜବ୍ ତକ୍ ଯେତେ ଲୋକ୍ ବି ବାଇବେଲରେ ମାଗିଛନ୍ ଆଉ ପାଇଛନ୍, ସେମାନଙ୍କର ଜୀବନ ଶୈଳୀକେ ଦେଖବ ବଏଲେ ସେମାନେ କାଣା କରୁଛନ୍? ପ୍ରଭୁଙ୍କର ଆଜ୍ଞା ତାଙ୍କର ଜୀବନରେ ଅଛେ, କଥାବାର୍ତ୍ତା ନାଇଁ ଲାଗୁ। ହାଲେଲୁୟା। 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 ପ୍ରଭୁ ତୁମକୁ ଗୁଟେ ସୁଯୋଗ ଦେଇଛନ୍ ମାଗବାର। ପ୍ରଭୁ ଆଜି ତୁମକୁ ସେହି ପୋଜିସନରେ ରଖିଛନ୍, ମୁଇଁ ତୋର ସବୁ ଗୁରୁ ମୁରୁ ଯାକ ସମସ୍ୟାକେ ଦୂର କରମି। ଯେନ୍ଟା ଡକ୍ଟର ମନା କରିଛେ, ସେ ଜିନିଷକେ ମୁଇଁ ପୂରା କରମି। ଯେନ୍ଟା ବୈଦ ମନା କରିଛେ, ସେ ଜିନିଷକେ ମୁଇଁ ପୂରା କରମି। ଯେନ୍ଟା ଲୋକମାନେ ନାଇଁ ଦେଖି, ସେ ଜିନିଷକେ ମୁଇଁ ତୋର ଆଖି ଦେଖାମି। ଆଜି ପ୍ରଭୁ ତୁମକୁ ବାଛିଛନ୍। ବାଇବେଲରେ ଏନ୍ତା ବି ବହୁତ ଲୋକ ଅଛନ୍, ଯେନ୍ଟା କି ସିଲେକ୍ଟ ହେଇକରି ରିଜେକ୍ଟ ହେଇଯାଇଛନ୍। ବୁଝିପାରୁଛନ୍? ପରମେଶ୍ୱରଙ୍କର ବାକ୍ୟରେ ଲେଖା ହେଇଛେ, ପରମେଶ୍ୱରଙ୍କର ଯେତେବେଲେ ଆସୁଥିଲେ, କେତେଟା କନ୍ୟା ଦୀପ ଧରି କରି ବଛା ହେଇଥିଲା? ସେ ଗାଁରେ ଖାଲି 10ଟା ଥିଲେ ଭାଇ? ସେ ଗାଁରେ ବହୁତଟେ ଝିଅ ଥିଲେ, ଲେକିନ୍ ସେଇ ପ୍ରତ୍ୟେକ ଝିଅମାନଙ୍କ ଠାରୁ କେତେଟାକେ ବାଛିଥିଲେ? 10ଟାକେ ବାଛିଥିଲେ। ଆଉ ସେଥିର୍ ଭିତରୁ କେତେଟା କଟିଗଲେ? ଆଜ୍ ପ୍ରଭୁକେ ପ୍ରାର୍ଥନା କର ଯେ ପ୍ରଭୁ, ତୁଇ ମତେ ବାଛିଛୁ, ମୁଇଁ ନୁହେଁ କଟେତା, ଆଉ ମତେ କଟି ନାଇଁ ଦେ। ହାଲେଲୁୟା, ହାଲେଲୁୟା। କାରଣ ଯଦି ତୁମେ ପରମେଶ୍ୱରଙ୍କ ଠାରୁ କଟିଗଲ, ସେ ପାଞ୍ଚ ମା କାଁ ବୋଇଲେ ଜାଣିଛ କି ନି? ହେଲାନ, ହେଲାନ, ଆମେ ତେଲ ଆନି ସାରିଲୁନ, କପାଟ ଖୁଲ। ପ୍ରଭୁ କାଁ ବୋଇଲେ ଜାଣିଛ? ତୁମେ କିଏ ଯେନ୍ ମୁଇଁ ନାଇଁ ଚିହ୍ନି। ଆଜ୍ ପ୍ରଭୁ ତୁମକୁ ଗୁଟେ ସୁଯୋଗ ଦେଇଛନ୍ ଇ ଜାଗାରେ ବସବାର୍ କେ। ଆଜ୍ ପ୍ରଭୁ ତୁମକୁ ଗୁଟେ ସୁଯୋଗ ଦେଇଛନ୍ ତାହାକୁ ମାନବାର୍ ଲାଗି। ଆଜ୍ ପ୍ରଭୁ ତୁମକୁ ଗୁଟେ ସୁଯୋଗ ଦେଇଛନ୍ ଯେନ୍ ତାଙ୍କର ଉପସ୍ଥିତିରେ ରହବାର୍ ଲାଗି। ଆଜ୍ ପ୍ରଭୁ ଗୁଟେ ସୁଯୋଗ ଦେଇଛନ୍ ଯେ ତୁମର ଜୀବନକେ ବଦଲାବାର୍ ଲାଗି। ସେ ସବୁ ପ୍ରଭୁଙ୍କର ଉପରୁ 100% ରେଡି ଅଛେ। ତୁମର ଉପରୁ କେତେ ପରସେଣ୍ଟ ରେଡି ଅଛେ ତୁମେ ଦେଖ। ହାଲେଲୁୟା। ବାଇବେଲରେ ବହୁତଟେ ଲୋକ ଅଛନ୍ ଯେ ପରମେଶ୍ୱର ସେମାନଙ୍କୁ ବାଛିଛନ୍। ଆଜି ଯଦି ତୁମେ ଏଇ ଜାଗାରୁ ରିଜେକ୍ଟ ହେଇଯାଉଛ, ପରମେଶ୍ୱର କହିଛନ୍ କି ମୁଇଁ ଉତ୍ତମ ଦ୍ରାକ୍ଷାଲତା, ମୋର୍ ଠାନୁ ଅଲଗା ହେଇକରି ତୁମେ କିଛି କରି ନାଇଁ ପାର। ଯେନ୍ ଜିନିଷକେ ହାତ ଧରବ, ସେ ଲସ୍ ହିଁ ଯିବ। ଯାହାକେ ବିଶ୍ୱାସ କରବ, ଧୋକା ହିଁ ଦେବା। ଯେନ୍ ରାସ୍ତାରେ ଯିବ ନା, ତୁମକୁ ଚେୟାର ବି ନାଇଁ ମିଲେ। ଲେକିନ୍ ଯେତେବେଲେ ତୁମେ ପ୍ରଭୁଙ୍କ ଠାନେ ଥିବ, ସରାବ ଦାଦା ସାକ୍ଷ୍ୟ ଦଉଥିଲେ ସେ ଦିନେ, ଆମର ପରିବାର ଯୋଉ ଯେନ୍ ମୁଇଁ ଭାବି ନାଇଁ ଥାଇ ଭୁଜିରେ ଏନ୍ତା ଜାଗା ଠାନେ ବସେଇ କରି ଏନ୍ତା ଖୁଆବେ ଯେ, ପ୍ରଭୁ ସେ ମେତାଲ ଲୋକ ବନାବେ ତୁମକୁ। ସେ ଦୁନିଆ ବାଲେ ଦେଖୁଛେ, ଇଟା କିଏ ଯେ ତାକେ ଉପରକେ ନେଇକରି ବସଉଛନ୍, ତାକେ ନେଇକରି ଖୁଅଉଛନ୍। ହାଲେଲୁୟା। ପ୍ରଭୁକେ ଧନ୍ୟବାଦ ଦିଅ। ପ୍ରଭୁ ଯେତେବେଲେ ଆମେ ଏଲି ବିଷୟରେ ଦେଖସୁଁ, ଏଲି ଏନ୍ତା ଯାଜକ ବନିଥିଲେ କି ପ୍ରଭୁ ବାଛିଥିଲେ? ହାଁ? ପ୍ରଭୁ ବାଛିଥିଲେ ଏଲିକେ। ସେ ରୀତି ନୀତିରେ ତ କାମ କରୁଥିଲେ, ଲେକିନ୍ ମନ ଭିତରୁ ତାର ନାଇଁ। ମଣିଷକୁ ଦେଖାବାର ଲାଗି ସେ ଯାଜକ ହେଇଥିଲେ, ଲେକିନ ପ୍ରଭୁଙ୍କର ଦୃଷ୍ଟିରେ ସେ ଯାଜକ ରୀତିର କିଛି ବି ନାଇଁ। ସେ ନା ତାର ପୁଅମାନଙ୍କୁ ଶିକ୍ଷା ଦେଇ ପାରୁଥିଲା, ନା ଲୋକମାନଙ୍କୁ କଣ୍ଟ୍ରୋଲ କରି ପାରୁଥିଲା, ନା ତାର ପୁଅମାନଙ୍କୁ ମନା କରି ପାରୁଥିଲା। ତ ଯେତେବେଲେ ପରମେଶ୍ୱରଙ୍କର ହାତ ଉଠିଗଲା, ସେ ଯାଜକ ହେଇଥାଉ, ପାଷ୍ଟର ହେଇଥାଉ, କି ପ୍ରଫେସର ହେଇଥାଉ, କି ବଡ଼ ବଡ଼ ଭବିଷ୍ୟତ ବକ୍ତା ବି ହେଇଥାଉ, ଯେତେବେଲେ ପ୍ରଭୁଙ୍କର ହାତ ଉଠିଯିବା ନାଇଁ କେଁ, ସେଇ ଗୁଟେ ଦିନେ ତାର ଘରେ କେତେଟା ଲାଶ ବାହାରିଲା? ତିନି ତିନିଟା ଲାଶ ବାହାରିଲା। ହାଲେଲୁୟା। ଆଜ୍ ପ୍ରଭୁକେ ତୁମେ ଧନ୍ୟବାଦ ଦିଅ ଯେ ପ୍ରଭୁ, ଇହାଦେ ବି ମତେ ତୁଇ ରିଜେକ୍ଟ ନାଇଁ କରବାର୍ ଟା। କାରଣ ମୁଇଁ ଏନ୍ତା କାମ କରିଛେଁ ଯେ ରିଜେକ୍ଟର ଲାୟକର, ଫିର୍ ବି ପ୍ରଭୁ ତୁଇ ତୋ ପବିତ୍ର ଜାଗାକେ ଆନିଛୁ ସୁଧରାବାର ଲାଗି। ହାଲେଲୁୟା। ଯେତେବେଲେ ଏଲି ପରମେଶ୍ୱରଙ୍କର ଦୃଷ୍ଟିରୁ, ପରମେଶ୍ୱରଙ୍କର ଉପସ୍ଥିତିରୁ ରିଜେକ୍ଟ ହେଇଗଲା, ତାର ପୁଅମାନେ ଯୁଦ୍ଧ ଲଢ଼ି ଯାଉଥିଲେ, ଯେନ୍ କି ଗୁଟେ ବି ଯୁଦ୍ଧ ନାଇଁ ହାରିଥାଏ, ସେ ଦିନେ ସେମାନଙ୍କୁ ପଶୁ ମାରଲା ହେନ୍ତା ମାରଲା। ଆସିକରି ଯେତେବେଲେ ଶୁନି ପକାଲା, ସେ ବି ଖଟଲିରେ ବସିଥିଲା ଆଉ ସେ ବି ମରିଗଲା। ପ୍ରଭୁଙ୍କର ହାତ ଉଠିଗଲା ମାନେ ତୁମର ଲାଇଫରେ ସବୁ କିଛି ଉଠିଗଲା ମାନେ। ଯେତେବେଲେ ଆମେ ଈଶ୍ୱରୀୟ ଯିହୋଦାର ବିଷୟକେ ଦେଖସୁଁ, ଯିହୋଦା ପରମେଶ୍ୱରଙ୍କର ପଛେ ପଛେ ଏନ୍ତା ଆସିଥିଲେ କି ପ୍ରଭୁ ତା ବାଛିଥିଲେ, ପ୍ରଭୁ ବାଛିଥିଲେ। ପ୍ରଭୁ ତାହାକେ ବାଛି କରି କାଣା ବନେଇଥିଲେ? ଚର୍ଚ୍ଚର ଟ୍ରେଜରର ବନେଇଥିଲେ, ପଇସା ରଖବାର ଲୋକ ବନେଇଥିଲେ, ତାହାକେ ପଇସା ପଇସିର ହିସାବ କିତାବ ଦଉଥିଲେ। ଲେକିନ ସେହି ପଇସା ଭିତରୁ ସେ କାଣା କରେ? ଚୋରି କରେ। ପ୍ରଭୁଙ୍କର ପଇସାକେ ଚୋରି କରେ। ସେ ଦଶମାଂଶକେ ଚୋରି କରେ, ସେ ଦାନକେ ଚୋରି କରେ। ଆର୍ ଲୋକକୁ ଦେଖାବାର ଲାଗି କାଁ ବୋଲେ ଜାଣିଛ କି ନି? ଉନା ଲୋକମାନେ ଆସିକରି ପ୍ରଭୁଙ୍କର ଗୋଡ଼ ତଲେ ଅତର ପକନ୍ ବେଲେ, ଓହୋ, ଇଟା କାଁ ହେଲା ଯେନ୍ ଏତ୍କି ପଇସାରେ ତୁମେ ଇଏ କରିଛ? ଇ ପଇସା ଦେଇଥିତ ବେଲେ ଆମେ କେନ୍ସି ଗରିବ ଦୁଃଖୀକେ ଦେଇଥିତା। ଦେଖଲା ବେଲେ ସେ ପ୍ରଭୁଙ୍କର ପଇସା ମାଗୁଥିଲା। ହାଲେଲୁୟା। ଯେତେବେଲେ ପ୍ରଭୁଙ୍କର ହାତ ଉଠି ଗଲା ନାଇଁ କେଁ, ସେ କେନ୍ତା ହେଲା? ନିଜେ ହିଁ ସୁସାଇଡ କରିଦେଲା। ଆଜ୍ ପରିସ୍ଥିତି ଏନ୍ତା କରିଦେବା, ଆଜ୍ ସମସ୍ୟା ଏନ୍ତା କରିଦେବା, ଆଜ୍ ଅସୁବିଧା ଏନ୍ତା ଘେରିଦେବା ଯେ ତୁମେ ନିଜେ ହିଁ ମରବାର୍‌କେ ପସନ୍ଦ କରବ, ଯେତେବେଲେ ପ୍ରଭୁଙ୍କ ଠାନୁ ଦୂରେ ହେବ। ଆଜ୍ ପ୍ରଭୁକେ ଧନ୍ୟବାଦ ଦିଅ ଯେ ପ୍ରଭୁ, ଇ ଦୁନିଆରେ ଏତ୍କି ଲୋକ୍ ଅଛନ୍, ମୋର୍ ଠାନୁ ଧନୀ ଅଛନ୍, ମୋର୍ ଠାନୁ ସୁନ୍ଦର ଅଛନ୍, ମୋର୍ ଠାନୁ ଟ୍ୟାଲେଣ୍ଟେଡ ଅଛନ୍, ଲେକିନ୍ ସେମାନଙ୍କୁ ତୁଇ ରିଜେକ୍ଟ କରି କରି ମତେ ଇ ଜାଗାକେ ବାଛିଛୁ। ହୋଇଥାଇପାରେ ତୁମେ ଇ ଜାଗାକେ ଅନ୍ୟ ଉଦ୍ଦେଶ୍ୟରେ ଆସିଛ, ଲେକିନ୍ ଆଜ୍ ଯଦି ତୁମେ ପ୍ରଭୁଙ୍କର ରବ ତୁମର କାନେ ପଡୁଛେ, ପ୍ରଭୁ ତୁମର ଲାଇଫକେ ବଦଲାବାର ଚାହୁଁଛନ୍। ଜୋର ସେ କୁହ ହାଲେଲୁୟା। ପ୍ରଭୁ ତୁମକୁ ସୁଧରେବାର ଚାନ୍ସ ଦଉଛନ୍। ପ୍ରଭୁ ଗୁଟେ କଥା କହେସନ୍ ଯେ ତୁଇ ସୁଧରି କରି ଦେଖ, ମୁଇଁ ତୋର ଲାଇଫରେ କାଣା କରମି ଯେନ୍ ଦେଖ। ହାଲେଲୁୟା, ହାଲେଲୁୟା। ଯେତେବେଲେ ଆମେ ଦାଉଦର ଜୀବନକେ ଦେଖୁଁ, ଦାଉଦକେ ବି ପରମେଶ୍ୱର ବାଛିଥିଲେ, ଲେକିନ୍ ଦାଉଦ ପରମେଶ୍ୱରଙ୍କର ବିରୁଦ୍ଧରେ ପାପ କଲେ। ଆଉ ଯେତେବେଲେ ପରମେଶ୍ୱରଙ୍କର ଦାସ ଯାଇକରି ଦାଉଦକେ କହେଲେ, ଏନ୍ତା ଏନ୍ତା ତୁଇ ବ୍ୟଭିଚାର କରିଛୁ, ମର୍ଡର କରିଛୁ କହିଲେ ବେଲେ ଦାଉଦ ଗୁଟେ ବି ଜିନିଷ କହେଲେ, ମୁଇଁ ପ୍ରଭୁଙ୍କର ଦୃଷ୍ଟିରେ କ୍ଷମା ମାଗୁଛେଁ, ମୁଇଁ ପାପ କରିଛେଁ, ମତେ କ୍ଷମା କର। ଆଉ ସେଇ ଜିନିଷକେ ତାର ଲାଇଫରେ ଦୁଇ ନମ୍ବର ଥର ରିପିଟ ହେବାକେ ନାଇଁ ଦେଲେ। ହାଲେଲୁୟା, ହାଲେଲୁୟା। ମାନେ ପରମେଶ୍ୱର ସଦାବେଲେ ତାକର ହାତକେ ଏନ୍ତା କାଁ କରିଥିସନ୍ ଜାନିଛ? କାରଣ ସେ ସଦାବେଲେ କ୍ଷମା ଦେବାର ଲାଗି ରେଡି ଥିସନ୍। କାରଣ ସେ ତୁମର ପରମେଶ୍ୱର ଯେତେ ନୁହେଁ, ସେ ତୁମର ବାପା ସେତେ ଅନ୍। ଜଗତର ବାପା ଯଦି କିଛି ଭୁଲ କରି କରି ତାର ଛୁଆ ଆଉଛେ, କାଦ ମାଖି କରି ଆଉଛେ କି କାଣ କରି କରି ଆଉଛେ ବୋଇଲେ ପହଲା ପିଟସି, ତାପରେ ଧୁଇସି, ତାପରେ ଓହୋ ମୋର୍ ବେଟାରେ, ତୋତେ ମାରିଦେଲି ରେ, ମୋର୍ ରାଜା ବେଟାରେ ବୋଲସନ୍। ଲେକିନ୍ ପରମେଶ୍ୱର ପହଲା ତୁମକୁ ଗଲେ ଲଗାବା, ତାପରେ ତୁମକୁ ସାଫ କରବା, ତାପରେ ଯାଇ ତୁମକୁ ଇଏ କରବେ। ହାଲେଲୁୟା। ଆଜ୍ ତୁମେ ସେ ପରମେଶ୍ୱରଙ୍କର ପାଖେ ବସିଛ, ଯେ କି ତୁମକୁ ପ୍ରେମ କରସନ୍। ଯେ କି ତୁମକୁ ପ୍ରେମ କରସନ୍। ଆଜି ତୁମେ ଯଦି ତାର ପ୍ରେମକେ ଚିହ୍ନି ନାଇଁ ପାରବ ଇ ଜାଗାରେ, ତୁମେ ଦୁନିଆରେ କେନ୍ସି ବି ଠାନ୍କେ ଯାଇକରି ଉନ୍ନତି କରି ନାଇଁ ପାର। ଆଜ୍ ଯଦି ତୁମେ ପରମେଶ୍ୱରଙ୍କର ଠାନେ ନାଇଁନ ବେଲେ ତୁମର କେନ୍ସି ବି ଜିନିଷରେ ତୁମେ ଉନ୍ନତି ଦେଖି ନାଇଁ ପାର। କେନ୍ସି ବି ମେଡିସିନରେ ସୁସ୍ଥତା ଦେଖି ନାଇଁ ପାର। କେନ୍ସି ବି ଲୋକକେ ଭରସାଯୁକ୍ତ ଭାବି ନାଇଁ ପାର। ହାଲେଲୁୟା। ହାଲେଲୁୟା। କାରଣ ପ୍ରଭୁ ଇ ଜାଗାକେ ଏଥିର୍ ଲାଗି ଆନିଛନ୍ ଯେ ଇ ଜାଗା ହଉଛେ ଗୁଟେ ସୋରୁମ ଏ। ସୋରୁମର କାମ କାଣା ଜାନିଛ କି ନି? ଟୁଟା ଫୁଟା ମଇଲା ଗାଡ଼ି ମାନକୁ, ଯେନ୍ ଗାଡ଼ିର ପାର୍ଟସ ନାଇଁ ଥାଏ, ଯେନ୍ ଗାଡ଼ିରେ କିଏ ସାଜନ୍ ନାଇଁ, ଯେନ୍ ଗାଡ଼ିକେ ଆନିକରି ଆସନ୍ ସୋରୁମରେ, ଇଠାନୁ ଯାଏସି ବେଲେ କାଣା ହେସି? ନୂଆ ହେଇକରି ଯାଏସି। ସୋରୁମକେ ଅକ୍ସର ଗାଡ଼ି ଲୋଡ କରି କରି ଆନସନ୍, ଧୁଲେଇ କରି ଆନସନ୍, ଟୋଚନ ଦେଇ କରି ଆନସନ୍, ଲେକିନ୍ ଗଲା ବେଲେ ଘୁର୍ ଘୁର୍ କରି କରି ତୁମର ଆଗାଡ଼େ ଯିବା। ଆଜ୍ ବି ଯେନ୍ ମାନେ ତୁମକୁ ତାନା ମାରସନ୍ ନି କେଁ, ତାର ଆଗାଡ଼େ ତୁମେ ଏନ୍ତା ହେଇକରି ଯିବ। ହାଲେଲୁୟା। ହାଲେଲୁୟା। ଆଜ୍ ବି ଯେନ୍ ମାନେ ତୁମକୁ ନୀଚା ଭାବସନ୍, ଯେନ୍ ମାନେ ତୁମକୁ ଅଯୋଗ୍ୟ ଭାବସନ୍, ଯେନ୍ ମାନେ ତୁମକୁ ତୁଚ୍ଛ ଭାବସନ୍, ତାକର ହିସାବେ ତୁମେ ଏନ୍ତା ହେଇକରି ଯିବାର ଚାହୁଁଛ। ହାଲେଲୁୟା। ଲେକିନ୍ କେତେବେଲେ? ଯେତେବେଲେ ତୁମର ଭୁଲ ଠାନୁ ତୁମେ ପ୍ରାୟଶ୍ଚିତ କରବ। ସେଦିନେ ଦାଉଦ ଭୁଲ କଲେ। ହଁ, ମନୁଷ୍ୟ, ବାଇବେଲରେ ଲେଖା ଅଛି, କେହି ବି ଇମାନଦାର ନାଇଁ ନ, ସବ୍ ପାପରେ ପଡ଼ିଛନ୍। ପ୍ରଭୁ ତୁମର ଠାନୁ ପବିତ୍ରତାକେ ପସନ୍ଦ ନାଇଁ କରନ୍। ପ୍ରଭୁ ତୁମର ଠାନୁ କାଣା ପସନ୍ଦ କରସନ୍? ଇମାନଦାରୀକେ ପସନ୍ଦ କରସନ୍। ପବିତ୍ର ସେ କରବେ ତୁମେ ଯେତେବେଲେ ଇମାନଦାର ହେବ। ଆଜ୍ ବି ଲୋକ୍, ପ୍ରଭୁ ମତେ ପବିତ୍ର କର, ପବିତ୍ର କର, ପବିତ୍ର। ସେ ଦିନର ବାକ୍ୟରେ ଥିଲା, ପବିତ୍ର ଲୋକ୍ ଗୁଟେ ବ୍ୟଭିଚାର କରି ପାରସି, ଲେକିନ୍ ଇମାନଦାର ଲୋକ୍ କେବେ ବି ବ୍ୟଭିଚାର କି ପାପ କରି ନାଇଁ ପାରେ। କାରଣ ଇମାନଦାରକେ ଭୟ ଥିସି। ହାଲେଲୁୟା। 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 ଯେତେବେଲେ ଆମେ ଶାଉଲର ଜୀବନକେ ଦେଖସୁଁ, ପରମେଶ୍ୱର ଶାଉଲକେ ବି ବାଛିଥିଲେ। ଆଉ ଯେତେବେଲେ ଶାଉଲ ତାଙ୍କର ଜୀବନରେ ପରମେଶ୍ୱରଙ୍କର ବିରୁଦ୍ଧରେ ପାପ କଲେ, ପରମେଶ୍ୱରଙ୍କର ଦାସ କହିଲେ, "ମୁଇଁ ଆସଲେ ଯଜ୍ଞ କର୍ମା, ଡାକିଥିବୁ।" ଲେକିନ୍ ଟିକେ ଲେଟ୍ ହେଲେ, ଟିକେ ଲେଟ୍ ହେଲା ବେଲେ ସେ କାଣା କଲା? ସେ କାଣା କଲା? ସେ ନିଜେ କରିଦେଲା। ମୁଇଁ ମାନୁଛେଁ, ଇ ଜାଗାକେ ଆଇଛ ମାନେ ଟିକେ ଲେଟ୍ ହେଇ ବି ପାରେ, ଲେକିନ୍ କାମ ନାଇଁ ହୁଏ ବୋଲି ମାନେ ନାଇଁ ନ। ଲେଟ୍ ଏଥିର୍ ଲାଗି ହେସି, କାରଣ ସେ ଶାଉଲର ବିଶ୍ୱାସକେ ନପା ଯାଉଥିଲା। ଆଜ୍ ତୁମର ଲାଇଫରେ ଯଦି କାଣା ମାଗିଛ, ଆଜ୍ ତୁମର ଲାଇଫରେ ଯଦି କାଣା ତୁମେ ଫାଷ୍ଟିଂ ରଖିଛ, ଆଜ୍ ତୁମର ଲାଇଫରେ ଯଦି କାଣା ତୁମେ ଚାହୁଁଛ, ସେ ଜିନିଷ ଲେଟ୍ ହେଲାର କାରଣ ଏଥିର୍ ଲାଗି ହେସି, କାରଣ ପ୍ରଭୁ ତୁମର ବିଶ୍ୱାସକେ ପରଖୁଥିସନ୍। ସେ ଦିନେ ଲେଟ୍ ଏଥିର୍ ଲାଗି ହେଲା ଯେ ମୁଇଁ ଯାହାକେ ବାଛିଛେଁ, ସେ ଆକ୍ଚୁଆଲିରେ ଇମାନଦାର ହେ କି କେନ୍ତା ହେ। ଆଉ ସେ ଲୋକକୁ ଦେଖିକରି ସେ କାମ କରି ବସଲା। ପ୍ରଭୁଙ୍କର ଦାସ ପଚରାଲେ, "ତୁଇ ଏନ୍ତା କେନ୍ତା ଏଡ଼େ ବଡ଼ କାମ କଲୁ, ପ୍ରଭୁଙ୍କର ଦୃଷ୍ଟିରୁ ପାପ କଲୁ?" ନାଇଁ, ଲୋକମାନେ ପଲେଇ ବସୁଥିଲେ ତ, ଏଥିର୍ ଲାଗି ମୁଇଁ କରିଦେସି ବୋଇଲେ। ଆଜ୍ ବି ବିଶ୍ୱାସୀ ମାନେ ଲୋକକୁ ଦେଖିକରି କାହିଁ ଯାଉଛ ବୋଇଲେ, ନାଇଁ, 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 ଆମେ ଟିକେ ସେ ଠାଲ ବୁଲି ଯାଇଥିଲୁ। ଇଥି ତୁମର ସବ୍ ଫାଷ୍ଟିଂ ବେକାର ହେଇଗଲା। କେନ୍ଠାନୁ ଆଉଛ ଗୋ ବୋଇଲେ, ନାଇଁ, ଟିକେ ଇଠାଲ ଯାଇଥିଲୁ। କାରଣ ପ୍ରଭୁ କହିଛନ୍, ଯିଏ ମତେ ସବକର ଆଗରେ ସ୍ୱୀକାର କରବା, ମୁଇଁ ବି ତାହାକେ ମୋର୍ ପିତାର ଆଗରେ। ହାଲେଲୁୟା। ଦିନଟେ ଥିଲା, ମୁଇଁ ବି ଏନ୍ତା କରୁଥିଲି, ଲୁକୁଥିଲି। କାହିଁ ଯାଉଛୁ ବେଲେ ଏଠାନକେ ସେଠାନକେ ବୋଲୁଥିଲି। ହାଲେଲୁୟା। ଆଚ୍ଛା, ତୋର ପହଲା ଗଲତି ହେ, ଚାଲ ମାଫ କରିଦେସି କହିଲେ। ତାପରେ 2 ନମ୍ବର ସ୍ୱୟଂ ପରମେଶ୍ୱର ଶାଉଲକେ କହିଲେ, ଦେଖ ବାବୁ, ଯେନ୍ ଦେଶକେ ଯାଉଛୁ ନାଇଁ କେଁ, ସେ ଦେଶର ଲୋକମାନଙ୍କୁ, ଆମର ଲୋକମାନଙ୍କୁ ବହୁତ ତାଡ଼ନା ଦେଇଥିଲେ, ମାରିଥିଲେ, ପିଟିଥିଲେ। ସେ ଦେଶର କେନ୍ସି ବି ଜିନିଷ ମତେ ପସନ୍ଦ ନାଇଁନ। ସେ ଦେଶକେ ପୁରା ସମ୍ପୂର୍ଣ୍ଣ ରୂପରେ ଆଗରେ ଜଲେଇ ଦେବୁ। ହାଲେଲୁୟା। ତ ସେ କାଣା କରିଥିଲା ଜାଣିଛ କି ନି? ସେନର ବଢ଼ିଆ ବଢ଼ିଆ ଜିନିଷ ମାନକୁ ଘରକେ ଆନିଥିଲା। ଆଉ ଇଟା ମୁଇଁ ପ୍ରଭୁକେ ଚଢ଼ାମି, ଯେନ୍ ସୁସ୍ଥ ଖୁଶ ହେବେ ବୋଲି। ହାଲେଲୁୟା। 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 ପଢ଼ ତ ଟିକେ। ପ୍ରଥମ ଶାମୁଏଲ 15ର 25 ଓ 26। ମନୁଷ୍ୟ, ଶୁନ ଏବାର। ପ୍ରଥମ ଶାମୁଏଲ, ଠିକ ସେ ଶୁନ। ପ୍ରଥମ ଶାମୁଏଲ 15ର 25 ଆଉ 26। ମନୁଷ୍ୟ ଇ ଜାଗାକେ, ଶୁନ, ଶୁନ, ଶୁନ। ମନୁଷ୍ୟ ଇ ଜାଗାକେ ତୁମକୁ ଏଥି, ପରମେଶ୍ୱର ତୁମକୁ ମାନକୁ ଇ ଜାଗାକେ ଏଥିର୍ ଲାଗି ଡାକିଛନ୍, କାରଣ ତୁମେ ପାପରେ ପଡ଼ି ଯାଇଛ, ଅଧର୍ମରେ ପଡ଼ି ଯାଇଛ, ଅପରାଧରେ ପଡ଼ି ଯାଇଛ। ଆଉ ପ୍ରଭୁ ତୁମକୁ ଇ ଜାଗାରୁ ଉଠାବାର୍ ଲାଗି ହିଁ ତୁମକୁ ଡାକିଛନ୍। ହାଲେଲୁୟା। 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 ତାର ଅର୍ଥ ଇଟା ନୁହେସେ ଯେ ତୁମେ ଜାନି ବୁଝି କରି ବାର ବାର ପଡୁଥିବ। ବାଇବେଲରେ ଲେଖା ହେଇଛେ, ଅନୁଗ୍ରହ ଯେ ପ୍ରଚୁର, ତାର ମତଲବ ଇଟା ନୁହେସେ ଯେ ତୁମେ ପାପରେ ପଡ଼ତେ ନୁହେଁ। ପ୍ରଭୁ ଥରେ କ୍ଷମା କରସନ୍, ପ୍ରଭୁ ଦୁଇଥର କ୍ଷମା କରସନ୍, ପ୍ରଭୁ ବାର ବାର କ୍ଷମା ନାଇଁ କରନ୍। ହଁ, କାଣା ହେଲା ଦାଦା? ଏ ହେତୁ ବିନୟ କରୁଅଛି। ହଁ, ଏ ହେତୁ ବିନୟ କରୁଅଛି। ଏବେ ମୋ ପାପ କ୍ଷମା କର। ତାପରେ ତୁମେ ଯେତେବେଲେ ପାପରେ ରଚିଯିବ ନାଇଁ କେଁ, ସମସ୍ୟା ଯେତେବେଲେ ଆସିଯିବା, ତୁମେ ରିଜେକ୍ଟ ହେଇଯିବ। ତାପରେ ଶାଉଲ କାଣା କଲା? ପ୍ରଭୁ କହିଲେ, ତୁଇ ଗଲୁ, ଏଠାନୁ ରିଜେକ୍ଟ ହେଲୁ। ତ ସେ ତାପରେ କାନ୍ଦି ବସଲା, ସେ ତାପରେ ତଡ଼ପି ବସଲା। ଗୁଟେ ପୋଷ୍ଟ ଯଦି ହାତୁ ଯାଏସି ବେଲେ କେନ୍ତା ଲାଗ୍ସି ଯେନ୍ ଜାନବ। ପୋଷ୍ଟର କଥା ଛାଡ଼, ଇଠାନେ ଦୁକାନ କାହାର ଅଛେ? ସାଦେ ସରାଫ ଦାଦା ଘରର ଦୁକାନ। ତୁମର ସାମାନ ହେ, ସେ ଘିନି ବି ଆଉଥିବା, ଇଟା କେତେ ଏନ୍ତା ସେନ୍ତା ସେନ୍ତା ସେନ୍ତା, ନାଇଁ ଗୋ, ନାଇଁ ଘିନୁ, ଯାଉଛୁ ବେଲେ ତ ବାଧି ଯାଏସି। ତ ଅଧିକାର ଛିନି ନେଲା ବେଲେ କେନ୍ତା ମାନେ ବାଧୁଥିବା। ହାଲେଲୁୟା। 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 ତ ତୁମର ଯେତେବେଲେ ଅଧିକାର ଛିନି ନିଆଯିବା, ପରମେଶ୍ୱର କହୁଛନ୍, ମୋର୍ ପାଖେ କୁଲା ଅଛେ, ମୁଇଁ ଯେତେବେଲେ ଧୁକମି ନାଇଁ କେଁ, ସବୁ ଧାନ ମାନେ ରହେବେ ଓ ପୋଲ ମାନେ ପଲେଇ ବସବେ। ପୋଲ କିଏ? ଯେ ପରମେଶ୍ୱରଙ୍କ ଠାନେ ନାଇଁ ନ। ପୋଲ କାହାକେ କୁହାଯାଏସି? ଯାହାର ଭିତରେ ଚଉଲ ନାଇଁ ଥାଏ। ହଁ କି ନି? ପୋଲ କାହାକେ କୁହାଯାଏସି? ଯାହାର ଭିତରେ ପରମେଶ୍ୱରଙ୍କର ବାକ୍ୟ ନାଇଁ ଥାଏ। ସେ ଅଟୋମେଟିକ ତାକେ ଖେଦା ଯିବା। ତାପରେ ତୁମେ ଧାନ ମାନଙ୍କର ସାଙ୍ଗେ ଯେତେ ମିଶମି ବଲବ ନାଇଁ କେଁ, ଅଟୋମେଟିକ ବାଦି ହେଇଯିବ। ନା ଗଜା ଦେଇ ପାରବ, ନା କିଛି କରି ପାରବ, କେବଲ ନିଆଁରେ ପକାବାର ଲାଗି ହେବା। ହାଲେଲୁୟା। ତାପରେ ତୁମେ ଯେତେ ଗିଡ଼ଗିଡ଼ାବ, ଯେତେ ଫାଷ୍ଟିଂ ରହେବ, ଯେତେ ତୁମେ ଇଏ କର, ଯଦି ଜଣେକର ପୋଷ୍ଟ ଯଦି ଜଣେକର ଠାନୁ ଛିନା ହେଲା, ସେ ଯେତେ ଜାଣା କରୁ। କାଣା ହେଲା ଦାଦା, ମନୁ ଟିକେ ପଢ। ଏ ହେତୁ ବିନୟ କରୁଅଛି। ଏ ହେତୁ ମୁଇଁ ଗିଡ଼ଗିଡ଼ଉଛେଁ, ଏ ହେତୁ ମୁଇଁ ଗୋଡ଼ ଧରୁଛେଁ, ଏ ହେତୁ ମୁଇଁ ତୁମର ହାତ ଧରୁଛେଁ, ତୁମେ ଶୁନ ଟିକେ। ଏବେ ମୋ ପାପ କ୍ଷମା କର। ଆଉ ମୁଇଁ ଯେନ୍ କରିଛେଁ ପାପ ନାଇଁ କେଁ, କ୍ଷମା କର। ଓ ମୁଁ ଯେପରି ସଦାପ୍ରଭୁଙ୍କ ନିକଟରେ ପ୍ରଣାମ କରିବି। ହଁ, ମୁଇଁ ଯେନ୍ତା ଫେର୍ ଚର୍ଚ୍ଚକେ ଆସମି, ମୁଇଁ ଫେର୍ ଗୀତ ଗାଇମି, ଫେର୍ ପ୍ରାର୍ଥନା କରମି, ଫେର୍ ଆରାଧନା କରମି, ମତେ ଏନ୍ତା ଟିକେ ଦୟା କର। ଏଥିପାଇଁ ମୋ ସଙ୍ଗେ ଫେରି ଆସ। ଆଉ ମୋର୍ ସଙ୍ଗେ ପ୍ରଭୁ ଆସ ପ୍ରଭୁ। ତାପରେ ପ୍ରଭୁ କାଣା କହେବେ ଜାନିଛ କି ନି? ପଢ ଦାଦା 26କେ ଟିକେ। ତହିଁରେ ଶାମୁଏଲ ଶାଉଲଙ୍କୁ କହିଲେ, ହଁ, ତାହେଲେ ପ୍ରଭୁ ତୁମକୁ ଗୁଟେ କଥା କହୁଛନ୍। ମୁଁ ତୁମ ସଙ୍ଗେ ଫେରିଯିବି ନାହିଁ। ପ୍ରଭୁ କହେବେ କି ମୁଇଁ କି ଆଉ ମୁଇଁ ନାଇଁ ଜାନି ଭାଇ। ମୁଇଁ ତତେ ଏଥିର୍ ଲାଗି ବାଛିଛେଁ ଯେ ମୁଇଁ ଆଶୀର୍ବାଦ କରମି। ମୁଇଁ ତତେ ଏଥିର୍ ଲାଗି ବାଛିଛେଁ ଯେ ମୁଇଁ ତତେ ଉପରକେ ଉଠାମି। ମୁଇଁ ତତେ ଏଥିର୍ ଲାଗି ବାଛିଛେଁ ଯେ ମୁଇଁ ତତେ ସୁସ୍ଥ କରମି। ଲେକିନ୍ ତୋର୍ ଭିତରେ ଯଦି ଧାନ ନାଇଁ ନ, ଚଉଲ ନାଇଁ ନ, ବେଲେ ତୁଇ କିହେ ବି ତତେ ଧାନ ବୋଲି ନାଇଁ କହନ୍, ତତେ ପୋଲ ହିଁ କୁହାଯିବା। ଯଦି ତୋର୍ ଭିତରେ ପରମେଶ୍ୱରଙ୍କର ରବ ନାଇଁ ନ, ପରମେଶ୍ୱରଙ୍କର ନିୟମ ନାଇଁ ନ, ପରମେଶ୍ୱରଙ୍କର ଆଜ୍ଞା ନାଇଁ ନ, ତୁଇ କେନ୍ସି ବି ହାଲତରେ ବିଶ୍ୱାସୀ ରୂପରେ ଗଣି ନାଇଁ ହେଇପାରି। କାରଣ ତୁଇ ପୋଲ ହୋ। ହୋଇପାରେ ତୁଇ ଧାନ ମେତାର ଦିଶୁଥିବୁ ଦୂରୁ, ହୋଇପାରେ ତୁମେ ଲୋକର ଦୃଷ୍ଟିରେ, ଆରେ ବାପରେ, ଇ ବହୁତ ଦୂର ପଲେଇ ଆଇଛେ ବଲବ। ଲେକିନ୍ ଯେତେବେଲେ ପରମେଶ୍ୱର ଭିତରକେ ଦେଖବେ ବେଲେ ଭିତରେ ଖୋଖଲା ହେ। ହାଲେଲୁୟା। ହାଲେଲୁୟା। ପ୍ରଭୁ ଧାନ ଅର୍ ପୋଲକେ କେନ୍ତା ନାପସନ୍? ନାଇଁ ଧୁକି କରି ଓଜନରେ ଜାନି ପକାବେ, କେନ୍ଟା ଧାନ ଆଉ କେନ୍ଟା ପୋଲ ହେ। ଆଜ୍ ପ୍ରଭୁ ବି ତୁମକୁ ତୋଲି ପକାସନ୍, ତୁମେ କେତକର ଲୋକ, ତୁମେ କାଏଁଥିର୍ ଲାଗି ଇ ଜାଗାକେ ଆଇଛ, ତୁମର ଉଦ୍ଦେଶ୍ୟ କାଣା? ପ୍ରଭୁକେ ଧନ୍ୟବାଦ ଦିଅ ଯେ ଆଜ୍ ବି ପ୍ରଭୁ ତୁମକୁ ଇ ଜାଗାକେ ଆନିଛନ୍। ଆଉ ପ୍ରଭୁ ଇ ଜାଗାକେ ଆନବାର ଗୁଟେ ଉଦ୍ଦେଶ୍ୟ ହେ ଯେ ତୁମକୁ ଉପର ଉଠାବାର ଚାହୁଁଛନ୍। ହଁ ଦାଦା, ବାକି ଯିବା। ତହିଁରେ ଶାମୁଏଲ ଶାଉଲଙ୍କୁ କହିଲେ, ହଁ। ମୁଁ ତୁମ ସଙ୍ଗେ ଫେରିଯିବି ନାହିଁ। ମୁଇଁ ତୁଇ କିଏ ହଉଛେ ମୁଇଁ ନାଇଁ ଜାନି, ତୋର ସାଙ୍ଗେ ମୁଇଁ ନାଇଁ ଯାଏ। କାରଣ ତୁମେ ସଦାପ୍ରଭୁଙ୍କ ବାକ୍ୟ ତୁଚ୍ଛ କରିଅଛ। ହାଲେଲୁୟା। ହାଲେଲୁୟା। ଆଜ୍ ଯଦି ତୁମେ, ବାଇବେଲରେ ଲେଖା ଅଛି, ତୁମେ ଯଦି ମନୁଷ୍ୟର ସାଙ୍ଗେ ବିଦ୍ରୋହୀ ହେବ ବେଲେ ପରମେଶ୍ୱର ତୁମକୁ ରକ୍ଷା କରବେ। ମନୁଷ୍ୟର ସାଙ୍ଗେ ଯଦି ଧୋକା ଦେବ ବେଲେ ନାଇଁ କେଁ, ପରମେଶ୍ୱର ତୁମକୁ ଉପର ଉଠାବେ। ମନୁଷ୍ୟକେ ଯଦି ତୁମେ ଗଦ୍ଦାର କରବ ନାଇଁ କେଁ, ପରମେଶ୍ୱର ତୁମକୁ ଆଗକେ ବଢ଼ାବେ। ଲେକିନ ପରମେଶ୍ୱରର ସାଙ୍ଗେ ଯଦି ଧୋକା କରବ, ଦୁନିଆରେ କେହି ବି ଲୋକ ନାଇଁ ନ ତୁମକୁ ଉଠାବାର ଲାଗି। ହାଲେଲୁୟା। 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 ଆଜ୍ ପ୍ରଭୁକେ ଧନ୍ୟବାଦ ଦିଅ, ଯେ ପ୍ରଭୁ ତୁମକୁ ସେ ସୁଯୋଗ ଦେଇଛନ୍। ଆଜ୍ ପ୍ରଭୁକେ ତୁମକୁ ଧନ୍ୟବାଦ ଦିଅ। ଆଜ୍ ପ୍ରଭୁକେ ଧନ୍ୟବାଦ ଦିଅ, ଯେ ପ୍ରଭୁ ସେ କ୍ଷମାର ଜାଗାକେ ଆନିକରି ଆଇଛନ୍। ଆଜ୍ ପ୍ରଭୁକେ ତୁମେ ଧନ୍ୟବାଦ ଦିଅ, ଯେ ସେ ଦୟାର ଜାଗାକେ ଆନିକରି ଆଇଛନ୍। ଆଜ୍ ପ୍ରଭୁକେ ତୁମେ ଧନ୍ୟବାଦ ଦିଅ, ଯେ ସେ କୃପାର ଜାଗାକେ ଆନିକରି ଆଇଛନ୍। ଆଜ୍ ପ୍ରଭୁକେ ଧନ୍ୟବାଦ ଦିଅ, ଯେ ସେ ଗିଲଗଲକେ ଆନିକରି ତୁମକୁ ଆଇଛନ୍। ଗିଲଗଲର ଅର୍ଥ ସାକ୍ଷ୍ୟର ସ୍ଥାନ। ଆଜ୍ ବି ପ୍ରଭୁ ଚାହୁଁଛନ୍ ଯେ ତୋର ଜୀବନରେ ମୁଇଁ ସାକ୍ଷ୍ୟ ବାହାର କରମି କରି। ଲେକିନ ସବୁଥିର ଗୁଟେ ଗୁଟେ ପ୍ରୋସେସ ଅଛେ। କିଏ ମାଗବା? କିଏ ମାଗବା? ଯାହାର ଭିତରେ ପ୍ରଭୁଙ୍କର ବାକ୍ୟ ଅଛେ, ଯେନ୍ ଧାନ ଭିତରେ ଚଉଲ ଅଛେ, ସେ ହିଁ ମାଗବା। ଆଜ୍ ଯଦି ତୁମର ଭିତରେ ପ୍ରଭୁଙ୍କର ଆଜ୍ଞା ନାଇନ, ପ୍ରଭୁଙ୍କର ନିୟମ ନାଇନ, ଯଦି ତୁମେ ପ୍ରଭୁଙ୍କର ଠାନେ ନାଇନ, ତୁମେ ଇ ଜାଗାରେ ଯେତେ କିଲ୍ଲାବ ନାଇଁ କେଁ, ଖାଲି ତୁମେ ଲୋକକୁ ଖୁଶ କରିପାରବ, ପ୍ରଭୁଙ୍କୁ କେବେ ବି ଖୁଶ କରି ନାଇଁ ପାର। ଆଜ୍ ପ୍ରଭୁ ଗୁଟେ ସୁଯୋଗ ଦଉଛନ୍। ଆଜ୍ ପ୍ରଭୁ ଚାହୁଁଛନ୍ ଯେ ମୁଇଁ ତତେ ଚାନ୍ସ ଦଉଛେଁ, ତୁଇ ମାଗ। ତୁଇ ଯେନ୍ ଦୁଃଖରେ ଅଛୁ, ମାଗ ଆଜ୍। ତୁଇ ଯେନ୍ ସମସ୍ୟାରେ ଅଛୁ, ମାଗ ଆଜ୍। ତୁଇ ଯେନ୍ ପରିସ୍ଥିତିରେ ଅଛୁ, ମାଗ ଆଜ୍। ତୁଇ ଯେନ୍ ଅଭାବରେ ଅଛୁ, ମାଗ ଆଜ୍। ଲେକିନ କେତେବେଲେ? ନିଜକେ ପରିବର୍ତ୍ତନ କର। ଦାଉଦ କାଁ ବୋଇଲେ? ଦାଉଦ କାଁ ବୋଇଲେ, ଟିକେ ପଢ଼ ତ ଦାଦା। ଦ୍ୱିତୀୟ ଶାମୁଏଲ 12ର 13ରେ, ଦ୍ୱିତୀୟ ଶାମୁଏଲ 12ର 13ରେ ଦାଉଦ ବି ପାପ କରିଥିଲେ, ଆଉ ଦାଉଦର ପାପ ବହୁତ ଭୟଙ୍କର ଥିଲା। ମୁନୁଷ ମାରି ଦେଇଥିଲା, ବ୍ୟଭିଚାର ବି କରିଥିଲା। ହଁ, କାଣା? ସେତେବେଳେ ଦାଉଦ ନାଥନକୁ କହିଲେ। ସେତେବେଲେ ଦାଉଦ ସେ ଭବିଷ୍ୟତବକ୍ତା ନାଥନକୁ କହିଲେ, ପରମେଶ୍ୱରକେ କହିଲେ, ମୁଁ ସଦାପ୍ରଭୁଙ୍କ ବିରୁଦ୍ଧରେ ପାପ କରିଅଛି। ମୁଇଁ ସଦାପ୍ରଭୁଙ୍କର ବିରୁଦ୍ଧରେ ପାପ କରିଛେଁ ଭାଇ। ସେ ନିଜର ପାପକେ ସ୍ୱୀକାର କଲେ। ଆଜ୍ ଆମେ ଇ ଜାଗାକେ ଯେନ୍ ଆଉଛ ତୁମେ, ସେ କେଭେ ବି ତୁମର ଭିତରକେ ଝାଙ୍କି କରି ନାଇଁ ଦେଖି ପାରବାର ତୁମେ। ତୁମେ ଯେନ୍ ଦିନେ ତୁମର ଭିତରକେ ଝାଙ୍କି କରି ଦେଖବ, ତୁମର ଅଧର୍ମ ତୁମକୁ ଦିଖବା, ତୁମର ପାପ ତୁମକୁ ଦିଶବା, ତୁମର ଅପରାଧ ତୁମର। ଆଜ୍ ଉନିଆ ଲୋକକୁ ଦେଖୁଛନ୍, ସେ ଦେଖିଲୁ କେନ୍ତା କିଲ୍ଲଉଥିସି, ସଉଦକେ ଫଟ କରୁଥିସି, ସେ ଦେଖିଲୁ କେନ୍ତା କହୁଥିସି, ସେ ଦେଖିଲୁ ବାକ୍ୟ କହେଲା ବେଲେ, ଭାଇ, ତୋର ନିଜକେ ଝାଙ୍କ। ବାଇବେଲ କହିଛେ, ତୋର ଆଁଖିର କୁଟାକେ ବାହାର କର, ତାପରେ ଯାଇ ତୋର ଭାଇର ଆଁଖିର କୁଟାକେ ବାହାର କରବୁ। ଚର୍ଚ୍ଚରେ କିଏ ଆଉଛେ, କିଏ ଯାଉଛେ, ଯଦି ଧ୍ୟାନ ଦେବ, ତୁମର ଜିନ୍ଦଗି ଏନ୍ତା ବିତବା। ଲେକିନ ଯେନ୍ ଦିନେ ତୁମେ ପ୍ରଭୁଙ୍କୁ ଧ୍ୟାନ ଦେବ, ତୁମର ଜିନ୍ଦଗି ବଦଲବା। ଆଜ୍ ଯଦି ତୁମେ ନିଜକେ ଝାଙ୍କବ ବେଲେ ତୁମର ଭିତରେ କାଣା ଅଛି ଯେନ୍ ଦେଖବା। ସେ ଦିନେ ଦାଉଦ କାଣାକେ ଦେଖିଥିଲା? ସ୍ତ୍ରୀକେ ଦେଖିଥିଲା। ତାର ପ୍ରଲୋଭନ କଲା, ତାର ସାଙ୍ଗେ ବ୍ୟଭିଚାର କଲା, ତାରକେ ଛୁଆ କରାଲା, ତାର ଘରକେ ମାରଲା। କାହେଁ ଲାଗି? ସେ ତାର ଆଁଖି ଲୋକକୁ ଦେଖୁଥିଲା। ଯେନ୍ ଦିନେ ସେ ତାର ଭିତରକେ ଦେଖଲା, ତାର ଭିତରେ ପାପକେ ଦିଶିଲା। ଆଜ୍ ତୁମର ଏତ୍କି ଭାଙ୍ଗଖିଆ ବି ନାଇଁ କେଁ, ତୁମର ଆଶୀର୍ବାଦକେ ଅଟକେଇ ଦେବା। ଆଜ୍ ତୁମର ଏତ୍କି ମଜାକ ବି ନାଇଁ କେଁ, ତୁମର କେଡ଼େ ବଡ଼ ବଡ଼ ଆଶୀର୍ବାଦକେ ଅଟକେଇ ଦେସି। ଆଜ୍ ତୁମର ଯେନ୍ ଚାଲାକି ନାଇଁ ଭାବସ କେଁ, ସେ ଚାଲାକପନ୍ ନାଇଁ କେଁ, ତୁମର କେଡ଼େ ବଡ଼ ବଡ଼ ଆଶୀର୍ବାଦକେ ଅଟକେଇ ଦେସି। ସେ ଦିନେ ଦାଉଦ ଦୁନିଆର ଦୃଷ୍ଟିରେ ଆଁଖକେ ବନ୍ଦ କଲେ ଆଉ ନିଜର ଭିତରକେ ଦେଖିଲେ, ତ ସେ ଜାନି ପାରଲା ଯେ ପ୍ରକୃତରେ ମୁଇଁ ପାପ କରିଛେଁ। ପଢ଼ ଦାଦା ଫେର୍। ସେତେବେଳେ ଦାଉଦ ନାଥନକୁ କହିଲେ, ସେତେବେଲେ ଦାଉଦ ନାଥନକେ କହିଲେ, ମୁଁ ସଦାପ୍ରଭୁଙ୍କ ବିଷୟରେ ପାପ କରିଅଛି। ପ୍ରକୃତରେ ମୁଇଁ ପ୍ରଭୁଙ୍କର ବିରୁଦ୍ଧରେ ପାପ କରିଛେଁ। ଏଥିରେ ନାଥନ ଦାଉଦକୁ କହିଲେ, ହଁ, ସଦାପ୍ରଭୁ ତୁମର ପାପ ମଧ୍ୟ ଦୂର କରିଅଛନ୍ତି। ହାଲେଲୁୟା। ପାପ କାହାର ଦୂର ହେସି? ପଶ୍ଚାତାପ। ଯେ ପଶ୍ଚାତାପ କରସି, ସ୍ୱୀକାର କରସି। ଦାଉଦକେ ସେ ପୋଷ୍ଟରୁ ନାଇଁ ଅଲଗା ହେଇ। କାଁ ହେଲା ଯେ ନାଇଁ ଅଲଗା ହେଇ? ସ୍ୱୀକାର କଲା। କାରଣ ସେ ସ୍ୱୀକାର କଲା। ଆଜ୍ ବି ତୁମର ପୋଷ୍ଟ ତୁମର ଆଗରେ ଟଳମଳଉଛେ। ଆଜ୍ ବି ଯଦି ତୁମର କରିଥିବା ବ୍ୟଭିଚାରକେ, ଆଜ୍ ବି ତୁମର କରିଥିବା ପାପକେ, ଆଜ୍ ବି ତୁମର କରିଥିବା ଅଧର୍ମକେ ଯଦି ତୁମେ ପରିତ୍ୟାଗ ନାଇଁ କରୁଛ, ଇ ଜାଗାରୁ ତ ଯିବ ଯିବ, ଲେକିନ୍ ତୁମର ବଦଲାରେ ଇଠାନୁ ତୁମର ଠାନୁ ବେଷ୍ଟ ଲୋକ ହେବା। Hallelujah. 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 Last ପଦଟେ ପଢ଼ମା ଆଉ ବନ୍ଦ କର୍ମା। ଯୋହନ 16ର 24କେ ଟିକେ ବାହାର କର। କାରଣ ପରମେଶ୍ୱର କହୁଛନ୍ ଯେ ମୁଇଁ ତତେ ଆଶୀର୍ବାଦ ଦେମି, ମୁଇଁ ତତେ ସୁସ୍ଥତା ଦେମି, ମୁଇଁ ତତେ ଆରୋଗ୍ୟ ଦେମି, ମୁଇଁ ତତେ ଚଙ୍ଗାଇ କରମି, ମୁଇଁ ତୋର ପରିବାରକେ ଉପର ଉଠାମି। ଲେକିନ୍ ତୁଇ କାଣା ଚାହୁଁଛୁ? ହଁ ଦାଦା। ଏ ପର୍ଯ୍ୟନ୍ତ ତୁମେମାନେ ମୋ ନାମରେ କିଛି ମାଗି ନାହଁ। ଅଟକ। ପରମେଶ୍ୱର କହୁଛନ୍, ତୁମେ ପାପରେ ଥିଲ, ଅଧର୍ମରେ ଥିଲ, ଅପରାଧରେ ଥିଲ, ବହୁତ କିଛି ମାଗିଥିଲ, ଲେକିନ୍ ସେ ସବୁ ନାଇଁ ପାଇ। ଲେକିନ୍ ଆଜ୍ ଯଦି ତୁମର ପାପକେ ତୁମେ ଦୂର କରୁଛ, ଆଜ୍ ଯଦି ତୁମର ଅଧର୍ମକେ ତୁମେ ଦୂର କରୁଛ, ଆଜ୍ ଯଦି ତୁମର ଅପରାଧକେ ତୁମେ ଯଦି ଦୂର କରବ, ଆଜ୍ ତୁମେ ଯାଣା ମାଗବ, ମୁଇଁ ତୁମକୁ ଦେମି। ପଶ୍ଚାତାପ କଲା ପରେ କହୁଛନ୍, ଏ ପର୍ଯ୍ୟନ୍ତ ତୁମେ ମତେ କିଛି ନୁହେଁ ମାଗବାର କାଜି। ହଁ। ଏ ପର୍ଯ୍ୟନ୍ତ ତୁମେମାନେ ମୋ ନାମରେ କିଛି ମାଗି ନାହଁ। ହଁ। ମାଗ। ହଁ। ପୁଣି ତୁମମାନଙ୍କର ଆନନ୍ଦ ଯେପରି ପରିପୂର୍ଣ୍ଣ ହୁଏ, ସେଥି ନିମନ୍ତେ ତୁମେମାନେ ତାହା ପାଇବ। ହାଲେଲୁୟା। ହାଲେଲୁୟା। ଆଜ୍ ପ୍ରଭୁକେ ଧନ୍ୟବାଦ ଦିଅ, ପ୍ରଭୁ ଆଜ୍ ତୁମକୁ ଆନନ୍ଦରେ ପରିପୂର୍ଣ୍ଣ କରବାକେ ଯାଉଛନ୍। ଯେନ୍ ଦୁଃଖ ଧରିକରି ଆସିଛ, ଯେନ୍ ସମସ୍ୟା ଧରିକରି ଆସିଛ, ଯେନ୍ ପରିସ୍ଥିତି, ଯେନ୍ ରୋଗ ଧରିକରି ଆସିଛ, ଆଜ୍ ପ୍ରଭୁ ତୁମକୁ ଇ ଜାଗାରେ ସୁସ୍ଥ କରବାର ଚାହୁଁଛନ୍। ଲେକିନ୍ କେତେବେଲେ? ଆମେନ୍ କହିଲେ ନାଇଁ। କେତେବେଲେ? ନିଜର ପାପକେ ସ୍ୱୀକାର କର। ସ୍ୱୀକାର କର। ପ୍ରଭୁ, ମୁଇଁ ପାଷ୍ଟର ବିରୁଦ୍ଧରେ ଏନ୍ତା କରିଛେଁ, ମୁଇଁ ବିଶ୍ୱାସୀ ବିରୁଦ୍ଧରେ ଏନ୍ତା କରିଛେଁ, ମୁଇଁ ପ୍ରଭୁଙ୍କର ବିରୁଦ୍ଧରେ ଏନ୍ତା କରିଛେଁ। ନାଇଁ, ମୁଇଁ ସେ ଛୁଆର ବିରୁଦ୍ଧରେ ବି ଏନ୍ତା କରିଛେଁ। ଖାଲି ବଡ଼ ଲୋକର ସାଙ୍ଗେ କଲେ ନାଇଁ ହୁଏ, ଛୁଆର ସାଙ୍ଗେ ବି ଯଦି ପାପ କରୁଛ, ଛୁଆକେ ଠକୁଛ, ଇଏ କରୁଛ, ସେଟା ବି ପାପ ହେ। ହାଲେଲୁୟା। ହାଲେଲୁୟା। ଆଜ୍ ପ୍ରଭୁ ତୁମକୁ ଇ ଜାଗାକେ ପ୍ରଚୁରରେ ଆନନ୍ଦ ଦେବାକେ ଡାକିଛନ୍। ଆଜ୍ ଯଦି ତୁମେ ପ୍ରଚୁର ଆନନ୍ଦ ପାଇବାର ଚାହୁଁଛ, ନିଜର ଜାଗାରେ ଠିଆ ହୁଅ। ପ୍ରଭୁକେ କୁହ, ପ୍ରଭୁ, ମୋର୍ ପାପ ମୁଇଁ ସ୍ୱୀକାର କରୁଛେଁ। ପ୍ରକୃତରେ ମୁଇଁ ତୁମର ବିରୁଦ୍ଧରେ ପାପ କରିଛେଁ ପ୍ରଭୁ, ମତେ କ୍ଷମା କର ପ୍ରଭୁ। ମୁଇଁ ଆଜି ଯେନ୍ ଦୁଃଖରେ ଅଛେଁ, ମୁଇଁ ଆଜି ଯେନ୍ ପରିସ୍ଥିତିରେ ଅଛେଁ, ମୋର୍ ସମସ୍ୟା ଏଥିଲାଗି ନାଇଁ ଯିବାର, କାରଣ ମୋର୍ ଜୀବନରେ ବର୍ଜିତ ବସ୍ତୁ ଅଛେ। ଆଜି ଆଁଖି ବନ୍ଦ କର। ତୁମର ଭିତରେ ଯେନ୍ ପାପ ଅଛେ, ତୁମର ଭିତରେ ଯେନ୍ ଅଧର୍ମ ଅଛେ, ତୁମର ଭିତରେ ଯେନ୍ ଅପରାଧ ଅଛେ, ତୁମର ଭିତରେ ଯେନ୍ ଅନ୍ୟାୟର ବିଷୟ ଅଛେ, ସେ ସବୁ ବିଷୟକେ ପରମେଶ୍ୱରକେ କୁହ, ପ୍ରଭୁ, ମୁଇଁ ତୁମର ବିରୁଦ୍ଧରେ ପାପ କରିଛେଁ ପ୍ରଭୁ, ମତେ କ୍ଷମା କର। ଆଁଖି ବନ୍ଦ କର। ହାଲେଲୁୟା, ହାଲେଲୁୟା। ପବିତ୍ର ପରମେଶ୍ୱର ପ୍ରଭୁ, ତୁମେ ଦୟା କର ପ୍ରଭୁ। ଅନୁଗ୍ରହକାରୀ ପରମେଶ୍ୱର ପ୍ରଭୁ, ତୁମେ ଦୟା କର।